4600 ଟଙ୍କା। ମାତ୍ର? ମାତ୍ର, with blouse piece. Blouse piece. Double ଧଡ଼ି, ଏନ୍ତା ଧଡ଼ି ଅଛେ। ବ୍ଲାଉଜ ପିସ୍‌ରେ ୱାର୍କ ବି ଅଛେ। ୱାର୍କ ବି ଅଛେ, 4600 ଟଙ୍କାରେ। 4600 ଟଙ୍କାରେ। ମୁଇଁ ତ 5500 କି 6000 କହେବେ କେ ବୋଲି। ଦେଖୁନ୍, ମାତ୍ର 4600 ଟଙ୍କା। ଦେଖୁନ୍, ବିଶ୍ୱାସ ନାଇଁ ଲାଗେ ଏତ୍କି ଶସ୍ତାରେ ଏନ୍ତା ତାଙ୍କର ଦୁକାନେ ମିଲୁଛେ ବୋଲି। ଦେଖୁନ୍, କେତେ ବଢ଼ିଆ ସେ ବଡ଼ ଶାଢ଼ୀ ଲେଖା କଲର ଦେଇଛେ। ପୁରା ବଡ଼ ଶାଢ଼ୀ ଲେଖାନ୍ ଲାଗୁଛେ ବି। ପାଟ ଶାଢ଼ୀରେ କଲର ଅଛି, ଦେଖୁନ୍, କଟନ ଶାଢ଼ୀରେ କଲର ଅଛି। ଏଟାର ଦାମ କାଣା ଆସବା? ମାତ୍ର 1700 ଟଙ୍କା। ମୁଇଁ ତ 3000 ଯାକ କହେବେ କେ ବୋଲି। ଦେଖୁନ୍, 1700 ଟଙ୍କା ଶାଢ଼ୀ ଟିକେ ଦେଖୁନ୍। ଏଟା ହେଲା ଆଞ୍ଚଲ। ଆର୍ ବଡି ଦେଖୁନ୍। ଫୁଲ୍ ବଡି। ଅଛି ଦେଖୁନ୍ ଡ୍ରେସ୍ ସେଟ୍। 750 ଟଙ୍କା ମାତ୍ର। ମାତ୍ର 750। ଡ୍ରେସ୍ ସେଟ୍ ପୁରା ସବୁ। ଗୁଟେ ଖୁଲିକି ଦେଖେଇଦେମା, ଦେଖୁନ୍। ଏଠି ଦୁପଟ୍ଟା, ପ୍ୟାଣ୍ଟ ସେଟ୍ ସବୁ ଯେନ୍ ଆସି ତ ଏଠି। ସବୁ ସେଟ୍ ଅଛି ପୁରା। 650 ଟଙ୍କାରୁ ଶୁରୁ ହେଇଯାଉଛି। 650ରେ ପୁରା ଡ୍ରେସ୍ ସେଟ୍। ସେଟ୍ ପୁରା ଅଛି। ଏଟା ମାତ୍ର ଦେଖୁନ୍, 6300 ଟଙ୍କାରେ ଆଏବା। ଆମକୁ ସେଠି ଏନ୍ତା ଡିଜାଇନ ବି? ହଁ। ଏଟା ତ ଏଟା ଅରିଜିନାଲ ସମ୍ବଲପୁରୀ ଆଜ୍ଞା। ସମ୍ବଲପୁରୀ ଏଟା 8000 କି 9000 କହେବେ ବୋଲି। ଦେଖୁନ୍, ଯେନ୍ କାମ ହେଇଛେ ଦେଖୁନ୍, ମାତ୍ର 6000 କେତେ କହିଲେ କି? 300 ଟଙ୍କା। 6300ରେ ମୁସ୍କିଲ ଦେଖୁନ୍ ଡିଜାଇନ। ଆଜି ଗୁଟେ ଦେଖ, ଏଟା ନବକୁଠିରେ। ଏଟା ତ ଫୁଲ୍ ଟିସୁ ପାଇছে ସମ୍ବଲପୁରୀର। ସମ୍ବଲପୁରୀର ଫୁଲ୍ ଟିସୁ ଏନ୍ତା ଦିଶେ। ହେ ଡିଜାଇନ ଅଛି। ବେଙ୍ଗଲୋରୀ ଟିସୁ ହେ। ବେଙ୍ଗଲୋରୀ ଟିସୁ। ଏଟା ମାତ୍ର 2000 ଟଙ୍କା ରେଟ୍ ଅଛି। ମୋର୍ ପାଖେ 1600 ଟଙ୍କାରୁ ବି ଶୁରୁ ହେଇଛି, କପଡ଼ାର କ୍ୱାଲିଟି। ଜାନି କରି ସେଟା। 1600 କପଡ଼ା ଧରଲେ ହାର୍ଡନେସ୍ ଆଏବା। ଏଟା ପୁରା ସଫ୍ଟ ଆଏବା। ସଫ୍ଟ ଆଏବା। 2500 ଟଙ୍କା। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଜି ବି ଫେର୍ ପହଞ୍ଚିଗଲିନ ଶିବାନୀ ମେହେର ନାନୀ ଘର ଦୁକାନକେ, ଯେନ୍ଟା କି ସମ୍ବଲପୁର ନନ୍ଦପଡ଼ାରେ ଅଛେ। ତାଙ୍କର୍ ତ ଜାନିଥିବେ କେତେ ବଢ଼ିଆ ବଢ଼ିଆ ସମ୍ବଲପୁରୀ ଶାଢ଼ୀ ମିଲସି, ବହୁତ ଶସ୍ତା ଦାମରେ। ଆପଣମାନେ ବିହାଘରିଆ ଲାଗି ଖୁଜୁଛନ୍, ବଡ଼ୁଘରିଆ ଲାଗି ଶାଢ଼ୀ ଖୁଜୁଛନ୍, ଆପଣମାନେ ବିହା ଲାଗି ଶାଢ଼ୀ ଖୁଜୁଛନ୍, ତାଙ୍କର୍ ଦୁକାନକେ ଆସୁନ୍। ବହୁତ ବଢ଼ିଆ ବଢ଼ିଆ ରେଟ୍ ଆପଣମାନେ ସମ୍ବଲପୁରୀ ଶାଢ଼ୀ ମାନେ ଘିନି କରି ନେଇ ପାରବେ ଆଉ ବହୁତ ଶସ୍ତାରେ ଆପଣମାନେ ପାଇପାରବେ। ତ ହେନ୍ତା ହିସାବର କଲେକ୍ସନ୍ ଦେଖାବାର୍ ଲାଗି ଫେର୍ ପହଞ୍ଚିଗଲିନ ଆପଣମାନଙ୍କର ଲାଗି ଖାସ୍ ଏ ସମ୍ବଲପୁର ନନ୍ଦପଡ଼ାର ତାଙ୍କର ଦୁକାନକେ। ତ କେନ୍ତା କେନ୍ତା ଭେରାଇଟି ମିଲୁଛେ, କେତେ ପ୍ରାଇସ୍‌ରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ଡିଫରେଣ୍ଟ ଡିଫରେଣ୍ଟ କଲେକ୍ସନ୍, ନୂଆ ନୂଆ କଲେକ୍ସନ୍, ବିହାଘରିଆ ସ୍ପେଶାଲ। ତ ଚାଲୁନ୍, ଭିଡିଓକେ ବିନା ଡେରି ଷ୍ଟାର୍ଟ କର୍ମା, ଦେଖମା ଶିବାନୀ ମେହେର ନାନୀଙ୍କର ଦୁକାନରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ଦୁକାନକେ ଆସଲେ ବେଲେ କିଛି ଏନ୍ତା ପ୍ରକାର କଲେକ୍ସନ୍ ଦେଖୁନ୍, କେତେ ବଢ଼ିଆ ସବୁ ସଜା ହେଇଛେ। ଦେଖୁନ୍, କେତେ ବଢ଼ିଆ ବଢ଼ିଆ ଶାଢ଼ୀ, ଏକ ସେ ଏକ କଲେକ୍ସନ୍, ଡ୍ରେସ୍ ସେଟ୍ ମାନେ ବି ଆସିଗଲାନ। ଆପଣମାନେ ବହୁତ ଡିମାଣ୍ଡ କରା ହଉଥିଲା, ଯେନ୍ଟା ଆପଣମାନେ କହୁଥିଲେ, ସବୁ ସେଟା ଆଗକେ ଦେଖମା। ଆଉ ଇଆଡ଼େ ବି ଦେଖୁନ୍, କେତେ ସାରା କଲେକ୍ସନ୍ ଯଦି ଅଛେ, ଆପଣମାନେ ଦେଖୁନ୍, ଆଏବେ ବେଲେ ସବୁ କଲେକ୍ସନ୍ ଦେଇପାରବେ। ଆଉ ପଲିଥିନ୍ ଭିତରେ ଯେନ୍ଟା ଅଛେ ଦେଖୁନ୍, ସବୁ ପାଟ ଶାଢ଼ୀର କଲେକ୍ସନ୍, ଭୟଙ୍କର କଲେକ୍ସନ୍ ଅଛେ। ଆର୍ ଯେନ୍ ଶସ୍ତାରେ ମିଲଛି ତାଙ୍କନୁ ତ ଜାନିଥିବେ କେତେ କେତେ ଶସ୍ତାରେ, ପୁରା ହୋଲସେଲ୍ ନୁ ବି ଶସ୍ତା ଦାମରେ। ଇଆଡ଼େ ବି ଦେଖୁନ୍, କେତେ ସାରା କଲେକ୍ସନ୍ ଅଛେ। ଇଆଡ଼େ ବି ଦେଖୁନ୍, ହ୍ୟାଙ୍ଗିଂ କରା ହେଇଛେ, କେତେ ବଢ଼ିଆ ବଢ଼ିଆ ଶାଢ଼ୀ। ସିଆଡ଼େ ଦେଖୁନ୍, ପେଚୱାର୍କର ଦେଖୁନ୍, କେତେ ସାରା କଲେକ୍ସନ୍ ଦେଖୁନ୍ ପେଚୱାର୍କର। ତାଙ୍କନୁ ଜାନିଥିବେ ଖୁଦାନ ଜାଗା, ପେଚୱାର୍କର ବି ବହୁତ ସାରା କଲେକ୍ସନ୍। ଇଆଡ଼େ ଦେଖୁନ୍, ଡ୍ରେସ୍ ମାନେ ବି, ରେଡିମେଡ୍ ଡ୍ରେସ୍ ମାନେ ଆପଣମାନେ ଆସିକରି ଇଟା ଘିନିକି ନେଇ ପାରବେ। ତ ଯାଉଁ ତାଙ୍କନୁ ପଚରାମା, ତ ଯାଉଁ ତାଙ୍କୁ ପଚରାମା। ତ ନାନୀ, ଫେର୍ କା ସ୍ୱାଗତ ଆମର ଚ୍ୟାନେଲରେ। ନମସ୍କାର, ଜୟ ମା ସମଲେଇ। ଆପଣଙ୍କର ନାଁ, ଦୁକାନର ଆଡ୍ରେସ୍ ଫେର୍ କା କହିଦଉନ୍। ମୋର୍ ନାଁ ଶିବାନୀ ମେହେର, ଆଉ ଦୁକାନର ନାଁ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ଆଉ ଦୁକାନର ଆଡ୍ରେସଟା ହେଲା ସମ୍ବଲପୁର ନନ୍ଦପଡ଼ା। ସମ୍ବଲପୁର ନନ୍ଦପଡ଼ା। ବହୁତ ଲୋକ ରେମଣ୍ଡାର ବି ଭାବସନ୍, ରେମଣ୍ଡାର ନୁହେଁ ସେ, ଆମର ଚ୍ୟାନେଲର ନାଁ ହେଲା ରେମଣ୍ଡା ଭିଲେଜ। ତାଙ୍କର ଆଡ୍ରେସଟା ହେଲା ପ୍ରପର ସମ୍ବଲପୁର। ଆଉ ନମ୍ବର ତଲେ ଦେଖୁନ୍, ସମ୍ବଲପୁର ବୋଲି ବି ଲେଖା ବି ହେଇଥିବା। ଆପଣ ଯେନ୍ ମାନେ ବି ଆଉଛନ୍, ପ୍ଲାନ୍ କରିକି ଆସୁନ୍ ଯେ ତାଙ୍କର ଆଡ୍ରେସଟା ହେଲା ସମ୍ବଲପୁର। ସମ୍ବଲପୁର ଗୋଲବଜାର ଆସିକି ଫୋନ କଲେ ବି ରିସିଭ କରିଦେବେ। ରିସିଭ କରିଦେବେ ଆରାମସେ, ଆପଣମାନେ ଆସିକି ଦେଖିପାରବେ। ଆଉ ଏ ଶାଢ଼ୀ ଅନଲାଇନ୍ ବି ପଠାସନ୍ ନେ? ଅନଲାଇନ୍, ଅଫଲାଇନ୍ ଦୁଇଟା। ଦୁଇ ମାଧ୍ୟମରେ, ଯେନ୍ତି ଆପଣଙ୍କୁ ସୁବିଧା ହେବା, ସେ ହିସାବେ ମଗେଇବେ। ଆଉ ଅନଲାଇନ୍ ମଗାବାର ପ୍ରୋସେସ୍ ବତେଇ ଦେବେ। ଯେନ୍ ଶାଢ଼ୀଟା ଆଗକେ ଯାହିଁ ଦେଖାବା, ସ୍କ୍ରିନଶଟ କରବେ, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟଟା ପଠେଇକରି ଆଡ୍ରେସ୍ ପେମେଣ୍ଟ ଦେଲା ବାଦ ଶାଢ଼ୀଟା ଆପଣଙ୍କୁ ପହଞ୍ଚିଯିବା। ତ ଆଜିକା କେନ୍ କେନ୍ ଭେରାଇଟି ଦେଖମା? ପବ୍ଲିକ ତ ବହୁତ ଡିମାଣ୍ଡ କରୁଛେ ଡ୍ରେସ୍ ସେଟ୍ ମାନେ। ଡ୍ରେସ୍ ସେଟ୍ ଦେଖାମା ଫାର୍ଷ୍ଟ ଷ୍ଟାର୍ଟିଂରେ। ଷ୍ଟାର୍ଟିଂରେ। ହଁ। ଆଉ ସବୁ ପ୍ରକାର କଲେକ୍ସନ୍? ସବୁ ପ୍ରକାର ଶାଢ଼ୀ କଲେକ୍ସନ୍ ବି ସବୁ ଦେଖାମା। ସବୁ। ସାନରୁ ବଡ଼ ସବୁ ଦେଖାମା। ତ ଯାଉଁ, ବିନା ଡେରି ଷ୍ଟାର୍ଟ କର୍ମା, ଦେଖମା। କେନ୍ଟା ଦେଖମା? ଆଜି ଡ୍ରେସ୍ ସେଟ୍ରୁ ଷ୍ଟାର୍ଟ କର୍ମା। ଡ୍ରେସ୍ ସେଟ୍ରୁ ହିଁ ଆରମ୍ଭ କର୍ମା। କମ୍ ରେଞ୍ଜରୁ। କମ୍ ରେଞ୍ଜରୁ। ଦେଖୁନ୍, ଏଟା ଆସିଛେ ଡ୍ରେସ୍ ସେଟ୍। ଦେଖୁନ୍, କେତେ ବଢ଼ିଆ ଦିଶୁଛେ, ଦେଖୁନ୍ ଡ୍ରେସ୍ ସେଟ୍। 750 ଟଙ୍କା ମାତ୍ର। ମାତ୍ର? ମାତ୍ର 750। ଡ୍ରେସ୍ ସେଟ୍ ପୁରା ସବୁ। ପ୍ୟାଣ୍ଟ ଗୁଟେ ଖୁଲିକି ଦେଖେଇଦେମା, ଦେଖୁନ୍। ଏଠି ଦୁପଟ୍ଟା, ପ୍ୟାଣ୍ଟ ସେଟ୍ ସବୁ ଯେନ୍ ଆସି ତ ଏଠି? ସବୁ ସେଟ୍ ଅଛି ପୁରା। 650 ଟଙ୍କାରୁ ଶୁରୁ ହେଇଯାଉଛି। 650ରେ ପୁରା ଡ୍ରେସ୍ ସେଟ୍। ସେଟ୍ ପୁରା ଅଛି। ଦେଖୁନ୍। ଏଟା ଦେଖୁନ୍, ତାର ଦୁପଟ୍ଟା ଅଛି। ଓଢ଼ନି ଅଛି। ଓଢ଼ନି ଅଛି, ଦେଖୁନ୍, ପୁରା ମ୍ୟାଚିଂ ଅଛି, ଦେଖୁନ୍। ମ୍ୟାଚିଂ ଆଏବା। ମ୍ୟାଚିଂ ଆଏବା, ଦେଖୁନ୍, କେତେ ବଢ଼ିଆ ସ୍ମୁଥ କପଡ଼ା, ଦେଖୁନ୍, ମାତ୍ର 700 ଟଙ୍କାରେ ଦେଖୁନ୍, ତାଙ୍କର ଦୁକାନରେ ମିଲି ଯାଉଛି। ତାର ଭିତରେ ପ୍ୟାଣ୍ଟ ବି ଅଛି। ପ୍ୟାଣ୍ଟ ବି ଅଛି, ଦେଖୁନ୍। ଆଟାଚ୍ ଅଛି। ଆଟାଚ୍ ଅଛି, ଦେଖୁନ୍, ମାତ୍ର 700 ଟଙ୍କା। ସାର୍ଟର। ସାର୍ଟର ଦେଖୁନ୍। ମାତ୍ର 700 ଟଙ୍କା। ଗୁଟେ ଲମ୍ବା ଚଉଡ଼ା ପୁରା ଆସବା 2.5 ମିଟର। ଗୁଟେ ଖୁଲିକି ଦେଖେଇଛନ୍ ଆପଣଙ୍କୁ, ବାକି ସାମ୍ପଲ ଦେଖାହେବା, ଆପଣମାନେ ଭିଜିଟ କରବେ ବେଲେ ସେଟା ଦେଖିପାରବେ। ଦେଖାମା ସାମ୍ପଲ ହିସାବରେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍। ମାତ୍ର 700 ଟଙ୍କା। ପରଫେକ୍ଟ ଅଛି। 700 ନାଇଁ, 750। 750। 750 ଟଙ୍କା ଦେଖୁନ୍ ଏଟା। ଶିପିଂ 50 ଟଙ୍କା ଲାଗବା ଏଥିରେ। ଯଦି ଅନଲାଇନ୍ ଯେ କରୁଛନ୍, ଅର୍ଡର ଯେ କରବେ ବେଲେ 50 ଟଙ୍କା ଶିପିଂ ଲାଗବା। 50 ଟଙ୍କା ଲାଗବା ଅନଲାଇନ୍ ଅର୍ଡର। ଏଟା ବି ସେମ୍ 750। 750 ଟଙ୍କା ଦେଖୁନ୍, ଯାହାକେ ଯେନ୍ଟା ପସନ୍ଦ ଲାଗବା, ଟିକ୍ ମାରି ପଠାବେ। 750 ଆସବା। ଏଟା ଦେଖୁନ୍, 650 ଟଙ୍କା। 650 ଟଙ୍କା ମାତ୍ର ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଯେନ୍ଟା କହୁଥିଲେ, ବହୁତ ଜବରଦସ୍ତ। ଦେଖୁନ୍, କଲର କମ୍ବିନେସନ କେନ୍ତା ମ୍ୟାଚିଂ କରାହେଇଛେ, ମାତ୍ର 650 ଟଙ୍କାରେ ଦେଖୁନ୍। ଦୁପଟ୍ଟା ପ୍ୟାଣ୍ଟ ଅଛି ଏଟା। ଏଟା ଦେଖୁନ୍, ସାର୍ଟର। ସାର୍ଟ ଆସବା ଦେଖୁନ୍, ମାତ୍ର 650 ଟଙ୍କା। 650 ଟଙ୍କା ମାତ୍ର। ଏଥିରେ କଲର ଅପସନ ମାନେ ବି ଅଛି ଦେଖୁନ୍। 650 ଦେଖୁନ୍, ଏଟା ବି କଲର ଅପସନ। 650ର, ଏଟା ବି ଆସବା ଗୁଟେ। ବ୍ଲୁରେ ଅଛି ତାର କଲର। ବ୍ଲୁ କଲର ବି ଅଛି ଆଭେଲେବଲ। ଏଇଟା ଗୋଟେ ଦେଖୁନ୍, ଏଇଟା ବି ଅଛି 750। ଦେଖୁନ୍, କେତେ କମ୍ ରେଟ୍ ଦେଖୁନ୍, ଏଇଟା କୋଣାର୍କ ଚକ୍ରରେ ଅଛି ଦେଖୁନ୍। 1500, 2000 ନୁ କମ୍ ନା ପାନ୍। ଦେଖୁନ୍, ଦେଖୁନ୍, ଆପଣ ମାନେ 600, 700ରେ ଆପଣ ମାନେ ମିଲି ଯାଉଛେ। ଦୁକାନରେ ଯିବେ ପୁରା 1500ରୁ କମ୍ କେ ନାଇଁ ଦିଅନ୍। ନାଇଁ ମିଲେ ଦେଖୁନ୍, ଲେକିନ୍ ତାଙ୍କର ଦୁକାନରେ ଦେଖୁନ୍ ମାତ୍ର ଦେଖୁନ୍। କେତେ ଶସ୍ତା ଦେଖୁନ୍। ଇତାର ବି ସେଟ୍ ଇଟା ଆସବା ଏନ୍ତା। ପୁରା ଡ୍ରେସ୍ ସେଟ୍ ଇଟା। ଗୋଟେ। ଏଇଟା ବି 750। 750 ଟଙ୍କା। ଏଇଟା ବି ଆସବା 750ରେ। ବହୁତ ଏଇଟା ଗୋଟେ ବି ଦେଖୁନ୍। କଲେକ୍ସନ କେତନି କେତେ ଅଛେ। ହାଇ ରେଞ୍ଜର ବି ଅଛେ, ଦେଖାମା। ତାନୁ ଟିକେ ଅପର ରେଞ୍ଜ ଆସିଗଲା, ଏଇଟା ଦେଖୁନ୍। ବାନ୍ଧ। ଟେରାକୋଟା ଡିଜାଇନ ହେଇଛେ, ବାନ୍ଧ କାମ ହେଇଛେ। ଏସ୍ ବାନ୍ଧରେ ଦେଖୁନ୍। ଚୁନେରୀର କ୍ୱାଲିଟିରେ ଦେଖୁନ୍ କେନ୍ତା ଅଛି। ଏସ୍ ବାନ୍ଧରେ ଅଛି ଏଇଟା। ଏଇଟା ତ ଖାଲି ଘିନଲେ ଏଇଟା ହାଇ ସ୍କୁଲ ୟୁନିଫର୍ମ କରବେ ବେଲେ ବି ଚଲବା। ଖାଲି ଏଇଟା ନା। ଖାଲି ଏଇଟା 1500-1600 ପଡୁଛି, ମୁଇଁ ଯେନ୍ଟା ଜାନିଛେ। ଦୁପଟ୍ଟା ଖାଲି ନେବା। 1500-1600 ନେସି। ହଁ। ଆଉ ଏଇଟା ମାତ୍ର ସବୁ ସେଟ୍ ମିଶିକରି 3000 ଟଙ୍କା। ସବୁ ସେଟ୍ ମିଶିକି 3000 ଟଙ୍କା ଦେଖୁନ୍। 3000। ଦେଖୁନ୍ କେତେ ବଢ଼ିଆ ଅଛେ। ୟୁନିଫର୍ମ କରବେ ବେଲେ ବି ହାଇ ସ୍କୁଲରେ ଚଲବା। ହାଇ ସ୍କୁଲ ୟୁନିଫର୍ମ କଲେ ବି ଚଲବା, ପୁରା ହାଇ କ୍ୱାଲିଟିର ଦେଖୁନ୍। କେତେ ବଢ଼ିଆ। ତାର କଲର ଅପସନ ଏଇଟା ବି ସେ 3000। ଏଇଟା ବି ଆଉ ଗୋଟେ ଅଛି ତାର କଲର ଅପସନ। ଏକ ସେ ଏକ କଲେକ୍ସନ ଦେଖୁନ୍, 3-3000 ଟଙ୍କା ଲେଖା। ମାତ୍ର 3000 ଟଙ୍କାରେ ଏଇଟା ଗୋଟେ ଦେଖୁନ୍। ପୁରା ୟୁନିକ୍ ୟୁନିକ୍ କଲେକ୍ସନ, ମାର୍କେଟ ସାରା ଖୋଜୁଥିବେ କାହିଁ ନା ପାନ୍। ଦେଖୁନ୍, ବାନ୍ଧ ଥିଲାଟା ଦେଖୁନ୍ ଏଇଟା। ଦେଖୁନ୍। ବହୁତ ହେଭି ଅଛି ଏଇଟା। ଏଇଟା ଆସବା ତାର ଦୁପଟ୍ଟା। ଆଉ ପ୍ୟାଣ୍ଟ ବି ଏନ୍ତା ଆସବା। ବହୁତ ଗୁଟେ ପୁରା ଅସମ କଲେକ୍ସନ ମାନେ ଦେଖୁନ୍, ଡ୍ରେସ୍ ସେଟ୍ ମାନେ। ଏଇଟା ଟିକେ ଅଧିକା ରେଟ୍‌ର। ଏଇଟା ଟିକେ ବେଶୀ ଅଛି ପ୍ରାଇସ୍। ଜଣା ଯାଉଛି ତାର କ୍ୱାଲିଟି। 3800। 3800 ଟଙ୍କା ଆସବା ଦେଖୁନ୍। 3800 ଟଙ୍କା ଆସବା ଏଥିରେ। ବହୁତ ବଢ଼ିଆ ଅଛି ଦେଖୁନ୍। ବାନ୍ଧ କାମ ହେନ୍ତା ହେଇଛି ତାର। 3800 ଟଙ୍କା ଦେଖୁନ୍, ଆପଣ ଘିନି ପାରବେ, କେତେ ସ୍ମୁଥ ଅଛେ। ତାରପରେ ଦେଖୁନ୍। ଏଇଟା ଗୋଟେ ବି ଦେଖୁନ୍। ଟେରାକୋଟା ଡିଜାଇନରେ ଅଛେ। ଟେରାକୋଟା ଡିଜାଇନରେ ଅଛେ। ଏଇଟା ସବୁ ବାନ୍ଧ ଥିଲାଟା। 3300 ଟଙ୍କା ଆସବା ତାର ପ୍ରାଇସ୍। 3300। ରାମା ଗ୍ରୀନ ଆଉ ବ୍ଲୁ। କମ୍ବିନେସନ। ରୟାଲ ବ୍ଲୁ କମ୍ବିନେସନ ଦେଖୁନ୍। ଏଇ କମ୍ବିନେସନଟା ବି ବହୁତ ବଢ଼ିଆ ଲାଗୁଛେ। ଏଇଟା ବି ବହୁତ ସୁନ୍ଦର ଲାଗବା କଲେକ୍ସନ। ଡ୍ରେସ୍ ସେଟ୍ ମାନେ ଦେଖୁନ୍, ଏକ ସେ ଏକ କଲେକ୍ସନ ପୁରା ନୂଆ ଆସିଯାଇଛେ। ଏଇଟା ଗୋଟେ ଦେଖୁନ୍, ଟ୍ରାଭେଲ ବାଲା। ଯେତ୍କି ଜଲଦି ହେବା ଆପଣ ମାନେ ଆସୁନ୍, ହୋଲସେଲ ଦାମରେ ଆପଣ ମାନେ ଘିନିକି ନେଇ ପାରବେ। ଏଇଟା ବି ଦେଖୁନ୍, ଟ୍ରାଭେଲ ଡିଜାଇନ ଅଛି। ଦେଖୁନ୍, ଏଇଟା ତାର ଫୁଲ ବଡି ଆସବା। ଦୁପଟ୍ଟାରେ ଏନ୍ତା ଦେଖୁନ୍, ସବୁ ବାନ୍ଧ କାମ ହେଇଛେ ଦୁପଟ୍ଟାରେ। ଏକ ସେ ଏକ କଲେକ୍ସନ ଦେଖୁନ୍, ପୁରା ଦେଖିକରି ହିଁ ଘିନବାର ମନ ଲାଗବା ଦେଖୁନ୍ ଏନ୍ତା କଲେକ୍ସନ। 4300 ଟଙ୍କା ଆସବା। 4300 ଟଙ୍କା ଦେଖୁନ୍, ଏକ୍ସେଲେଣ୍ଟ କଲେକ୍ସନ। ତାର କଲର ଅପସନ। କଲର ଅପସନ ମାନେ ଦେଖୁନ୍ ଏଇଟା। ଏଇଟା ହାର୍ଟ ସେପରେ ଅଛେ, ଗୋଟେ ସପ୍ଟା ଟାଇପର ଡିଜାଇନ ଅଛେ। ଏଇଟା ଦେଖୁନ୍, ସପ୍ଟାରେ। ପଶାପାଲି ଡିଜାଇନର ଆସିଗଲା ଏଇଟା, ଏଇଟା ବି ଚାହିଦା ବେଶୀ। ଏଇଟା ବି ବନାଲେ ବହୁତ ସୁନ୍ଦର ଲାଗ୍ସି। ବହୁତ ସୁନ୍ଦର ଲାଗବା ଏଇଟା ଦେଖୁନ୍। ତାର ପ୍ୟାଣ୍ଟ ଚୁନେରୀ ସବୁ ମ୍ୟାଚିଂ। ସବୁ ମ୍ୟାଚିଂ। ଏଇଟା ଦୁପଟ୍ଟା ଅଛେ। Designer collection. Price ବି 3700 ମାତ୍ର ଆସବା। 3700 ଓନ୍ଲି ଦେଖୁନ୍, 3700 ଟଙ୍କା। ଏଇଟା ଗୋଟେ ଦେଖୁନ୍, ଟ୍ରାଭେଲ ବାଲା, ଏଇଟା ବି ବହୁତ ସୁନ୍ଦର ଲାଗବା ଦେଖୁନ୍। ଏଇଟା ତ ଦେଖୁନ୍, ଦୁପଟ୍ଟା ଆସବା। ଏଟା ସାର୍ଟଟା ଖୁଲିକି ଦେଖେଇଦେମା। ଗର୍ଜିୟସ୍ ଲାଗୁଛେ ଦେଖୁନ୍। କେତେ ବଢ଼ିଆ ସୁନ୍ଦର ଡିଜାଇନ ଦେଖୁନ୍। ଆପଣମାନେ ଘିନି ପାରବେ। ଏଟା ଏନ୍ତା ଲମ୍ବା ବନବା ଦେଖୁନ୍। ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ଯେନ୍ଟା କି ଅଛେ ସମ୍ବଲପୁର ନନ୍ଦପଡ଼ାରେ। 3400 ଟଙ୍କା ମାତ୍ର। 3400 ଟଙ୍କା। ଆପଣମାନେ ଦେଖୁଛନ୍ କେତେ ବଢ଼ିଆ ବଢ଼ିଆ ଡ୍ରେସ୍ ସେଟ୍ ମାନେ ଆସିଛେ। ଯେ କହେବେ ଫୁଲ ଫଟୋ ଦେଇଦେମା। ଏଟାର ଫୁଲ ଫଟୋ, ହାଇ କ୍ୱାଲିଟି ବାଲା ଫଟୋ ଆପଣଙ୍କୁ ଦିଆହେବା, ଯେନ୍ ମାନେ ଅର୍ଡର କରବାର ଲାଗି ଚାହୁଁଛନ୍। ଏଟାର ପ୍ରାଇସ୍ ଆସବା 3800। 3800। ସ୍କ୍ରିନଶଟ କରି। ନାଇଁ, ସରି, 3700, 3700 ଏଟା। ଇହାଦେ ଟିକେ ଫଟୋ ଭିଡିଓ ଦେଇ ନାଇଁ ହେବା। ନାଇଁ, ଏ ସୁଟ୍‌ର କହମା ଦେଇଦେମା, ତାର କ୍ୟାଟଲଗ ବନା ହେଇଛେ। ଫଟୋ ଭିଡିଓ ଦେଇ ନାଇଁ ହେବା। ହଁ। କଲ୍ କରି କରି ଭିଡିଓ କଲିଂରେ ଦେଖି କରି ବାଛି ପକାବେ ଆଉ ବଢ଼ିଆ। ଆଉ ସୁବିଧା ଦେଖୁନ୍। ଆପଣଙ୍କୁ ଆଉ ଫ୍ୟାସିଲିଟି ଦିଆ ହଉଛି ଦେଖୁନ୍। ଏଇଟା ଗୋଟେ ଦେଖୁନ୍, ବହୁତ ଭାଇରାଲ ଅଛି ଏ ଡିଜାଇନ ମାନେ, ଆଣ୍ଟିକ୍ ଡିଜାଇନ ମାନେ ଖୋଜୁଥିବେ ଦେଖୁନ୍ ନା ଆପଣ। ସିଜନ ଟାଇମ୍ ଚାଲିଛେ କି ନାଇଁ? ତାର ଦୁପଟ୍ଟା ଏଇଟା। କରି ନାଇଁ ହେବା ଟିକେ। ପ୍ରିମିୟମ କଲେକ୍ସନ ଦେଖୁନ୍ ଏଇଟା। ବହୁତ ପୁରା ରୟାଲ କଲେକ୍ସନ ଏଇଟା ଗୋଟେ ଦେଖୁନ୍। ଟାଇମ୍ ନେଇ କରି। ବହୁତ ବଢ଼ିଆ ଲାଗୁଛେ। ଟିକେ ଯଦି ଆମର୍ ନୁ ଯଦି ଭିଡିଓ କଲିଂ କରି କରି ଏଇଟା କରିଦେବେ। ଭିଡିଓ କରି ଚଏସ୍ କରବା ଲାଗି ଚାହିଁବେ ବେଲେ ଭିଡିଓ କରି ଦେଖୁନ୍। ଦେଖୁନ୍, ଆପଣଙ୍କୁ ଯେନ୍ଟା ସୁବିଧା ହେବା ସେ ହିସାବେ ଦେଖିପାରବେ ଦେଖୁନ୍। ହାତୀ ଡିଜାଇନ ବହୁତ ସୁନ୍ଦର ଲାଗବା ଏଇଟା ବି। ଏଟାର ପ୍ରାଇସ୍ କାଣା ଆସବା? 4900 ଟଙ୍କା। 4000 ଟଙ୍କା, 4900 ଟଙ୍କାରେ ଆପଣମାନେ ଘିନି ପାରବେ। ଏଇଟା ମୁଇଁ ଯେତ୍କି ଜାନିଛେ, ଏଇଟା 5500 ପ୍ଲସ୍ ଆଇସି। 2000, 2500 ଟଙ୍କା ତାର ମିଟର ବିକ୍ରି ହେସି ଦେଖୁନ୍। ମିଟର ବିକ୍ରି ହେସି। ମୁଇଁ ଏଇଟା ଯେତ୍କି ଜାନିଛେ ଦେଖୁନ୍, ତାର ଦେଖୁନ୍। ସେଟ୍‌ଟା 5.5 ପ୍ଲସ୍ ଆଇସି। ଏଇଟା ଉତ୍କଳ ଲକ୍ଷ୍ମୀର ନୂଆ ପ୍ୟାଟର୍ନ, ହାତୀ ଡିଜାଇନ। ଏଇଟା ଦେଖୁନ୍, ଏଇଟା ବହୁତ ଭାଇରାଲ ଡିଜାଇନଟା, ମିଲେ ବି ନା ଦେଖୁନ୍ ସହଜେ। ଆଉ ତାର କଲର ଅପସନ ଆଉ ଗୋଟେ ଅଛି ବ୍ଲୁରେ ଦେଖୁନ୍। ବ୍ଲୁରେ ଅଛି ଦେଖୁନ୍। ପ୍ରାଇସ୍ ସେମ୍ ଆସବା ନା, 4900? ଇ ପ୍ୟାଟର୍ନ ଆଉର ବହୁତ ଅଛେ, ଦେଖୁନ୍, ଏଇଟା ବି ଆସବା। ଆର ଯେନ୍ ଯେନ୍ କଲେକ୍ସନ ଦେଖୁନ୍, କେନ୍ସିଟା ବାଉନିବାର ଲାୟକ ର ଦେଖୁନ୍, ଯେନ୍ଟା ଦେଖବେ ସେଟା ପସନ୍ଦ ଲାଗବା। ଏଇଟା ବି 3700 ଆସବା। ଏଇଟା ବି 3700 ଆସବା। ଇ ପିଙ୍କ କଲର ବି ଦେଖୁନ୍, କେତେ ସୁନ୍ଦର ଦିଶୁଛେ। ପିଙ୍କ କଲର, ଏଇଟା ଗୋଟେ ଦେଖୁନ୍। ଲେଡିଜ୍ ମାନଙ୍କର ପହଲା ଚଏସ୍। ଯେ ହେଲେ ପହଲା ଏଇଟା ପିଙ୍କ ବ୍ଲାକ୍। ପିଙ୍କ ବ୍ଲାକ୍ ଦେଖୁନ୍। ଗର୍ଜିୟସ୍ ଲାଗୁଛେ ଦେଖୁନ୍। ଏମି ସ୍କୁଲ ୟୁନିଫର୍ମ ବି ଚଲବା ଏଇଟା। ଦେଖୁନ୍। 3100 ଟଙ୍କା ମାତ୍ର। 3100 ଟଙ୍କା ପଡ଼ବା ଦେଖୁନ୍। ବହୁତ ବଢ଼ିଆ ଲାଗୁଛେ। ଆଉ ବି କଲେକ୍ସନ ଅଛେ, ଲେକିନ୍ ସବୁ କଲେକ୍ସନ ଦେଖା ନାଇଁ। ଶାଢ଼ୀ ବି ତ ଦେଖାବା। ତାରପରେ ଶାଢ଼ୀ ବି ଦେଖବାର ଅଛି, ସେଥିରେ ବୋଲି ଆପଣ ଭିଡିଓ ବେଶୀ ଲମ୍ବା ନାଇଁ କରୁ, ସେଥିରେ ବୋଲି ଲିମିଟେଡ୍ କଲେକ୍ସନ ଦେଖା ହେଲା। ତାରପରେ ଦେଖମା ଆମେ କିଛିଟା ସମ୍ବଲପୁରୀ ଶାଢ଼ୀ। ତାରପରେ ଦେଖମା ଆମେ ଶାଢ଼ୀ ଦେଖମା। ତାରପରେ ଡବା ଶାଢ଼ୀ ଯେନ୍ଟା 200ରୁ ଅଛି ବୋଲି କହୁଛୁଁ, ଗିଫ୍ଟ ଲାଗି। 200ରୁ? ଦେଖୁନ୍। ମାତ୍ର ମାତ୍ର 200 ଟଙ୍କାର। ଯେ ସିଙ୍ଗଲ ପିସ୍ ନେବା 200 ଟଙ୍କା ପଡ଼ବା। ହଁ। ଆର୍ ଯେ ଯଦି ମ୍ୟାକ୍ସିମମ୍ 10ଟାର ଉପରେ ନେଲା 190 ଟଙ୍କା। 190 ଟଙ୍କା ଲାଗ୍ବା ଦେଖୁନ୍। ଡବା ଶାଢ଼ୀ। ଡବା ଶାଢ଼ୀ ଦେଖୁନ୍। ଏଇଟା ସବୁ ଆମେ ପାଞ୍ଚଟା ନଉଛୁ, 190 ଲଗାବାର ଲାଗି ନାଇଁ। ନାଇଁ ଲଗେଇ ପାରନ୍ ଦେଖୁନ୍। ଆଉ ଏଇଟା ଦେଖୁନ୍ କଟନ ଶାଢ଼ୀ। ଜଷ୍ଟ ଇହାନି 300 ଟଙ୍କା, ଏବେ ଜଷ୍ଟ ଷ୍ଟକ୍ ଆସିଛି ନୂଆଟା। 300 ଟଙ୍କା ମାତ୍ର ଦେଖୁନ୍। ମାତ୍ର। ଆଉ ଏଇଟା ବି ନେବେ, 10ଟା ବି ନେବେ, 270 ଟଙ୍କା ଲାଗବା। 270 ଲାଗବା। ଇଆଡ଼େ ଛୁଆମାନଙ୍କର କିଡ୍ସ ୱେୟାର ବି ଅଛି ଦେଖୁନ୍। ଛୋଟ ଛୁଆମାନଙ୍କର ନୁ ନେଇକିରି, 3 ମାସର ଛୁଆ ନୁ ନେଇକିରି ଏଟା 12-13 ବର୍ଷ ଯାଏଁ ଅଛି। ସବକର ପୁରା ଡ୍ରେସ ସେଟ୍ ମାନେ ଆଭେଲେବଲ ଅଛି ଦେଖୁନ୍, ଡ୍ରେସ ପୁରା ରେଡିମେଡ୍ ଡ୍ରେସ। ତାରପରେ ଦେଖମା। କୁର୍ତ୍ତା ମାନେ ବି ଅଛି। ପାଟର ବି କୁର୍ତ୍ତି ଅଛି। ପାଟର ବି ଅଛି ଦେଖୁନ୍। ପାଟର ବି କୁର୍ତ୍ତି ଅଛି ଏଟା। ଏଟା ଗାଉନ ମାନେ ବି ଅଛି। ଆର୍ ପେଚୱାର୍କ ଦେଖୁନ୍। ପେଚୱାର୍କର ବି କଲେକ୍ସନ ଅଛି ଦେଖୁନ୍। ଦେଖୁନ୍ କେତେ କ୍ୱାଲିଟି ବାଲା ପେଚୱାର୍କ କଲେକ୍ସନ ଦେଖୁନ୍। 3000 ଟଙ୍କା। ଗୁଟେ ଗୁଟେ ଖୁଲିକରି ଦେଖମା, ପବ୍ଲିକ ଡିମାଣ୍ଡ ଯେନ୍ଟା କରୁଛନ୍। ଦେଖୁନ୍। ଆଜି ଗୁଟେ ଦେଖମା ରୟାଲ କଲେକ୍ସନ ଦେଖୁନ୍। ପେଚୱାର୍କ କଲେକ୍ସନ ଦେଖୁନ୍। ଏଟାର ପ୍ରାଇସ୍ ଦେଖୁନ୍। ପେଚୱାର୍କ ଦେଖୁନ୍, ପୁରା କେତେ ହେଭି ଶାଢ଼ୀ ଲେଖେ ଲାଗୁଛେ ଦେଖୁନ୍। କେତେ? ବହୁତ ଜବରଦସ୍ତ। ମାତ୍ର 1500 ଟଙ୍କା। ମାତ୍ର 1500 ଟଙ୍କା। ଦେଖୁନ୍, କେନ୍ ଲେଭେଲର ପେଚୱାର୍କ ଶାଢ଼ୀ ଖୁଜୁଥିବେ ମାର୍କେଟ ସାରା, କାହିଁ ନା ପାନ୍ ହେଲେ ଶିବାନୀ ମେହେର ନାନୀଙ୍କର ଦୁକାନରୁ ଆପଣମାନେ ଘିନି ପାରବେ। ଦେଖୁନ୍, କେତେ ବଢ଼ିଆ ବଢ଼ିଆ ପେଚୱାର୍କ ଶାଢ଼ୀ ତାଙ୍କର ନୁହିଁ। ଅନଲାଇନ ନାଇଁ ହେଇପାରେ, ପେଚୱାର୍କ ଶାଢ଼ୀ ଅନଲାଇନ ନାଇଁ ହେଇପାରେ। ଏଟା ଖାଲି ଦୁକାନରେ ଭିଜିଟ କରି ନେବାର ପଡ଼ବା ନାଇଁ? ହଁ। ଅଫଲାଇନ ଆସିକରି ନେବାକେ ପଡ଼ବା। ହଁ। ଏଇଟା ବି ଦେଖୁନ୍, କ୍ୟାଟଲଗ ଚେଞ୍ଜ ହେଇଯାଉଛି। ହଁ। ଆଉ ଶାଢ଼ୀର କଲର ଅଲଗା। ଏଇଟା ଆସବା ରେଡ୍ କଲରରେ, ଏଇଟା 1500। 1500। ନିଜର ଚଏସରେ ନେଇ ପାରବେ। ହଁ। ନିଜର ଚଏସରେ ନେଇ ପାରବେ। ପେଚୱାର୍କର ବହୁତ ଭେରାଇଟି ଅଛି, ଯିଏ ଆସବେ ବେଟର ଦେଖି ପାରବେ। ସେମାନେ ନାଇଁ କହିବେ କି ଆମେ ତ ଦେଇଦେମୁ ଫଟୋ। Colour difference. Colour difference ହେବା, ରିଟର୍ନ ନାଇଁ। ନାଇଁ ହୁଏ। ଦେଖୁନ୍, ପେଚୱାର୍କର ବି କଲେକ୍ସନ ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ପୁରା ହୋଲସେଲ ଦାମରେ ବେଲେ ତାଙ୍କର ଦୁକାନକେ ଆସୁନ୍ ଯେ ବହୁତ ବଢ଼ିଆ ସେ ଆପଣମାନେ ସୁବିଧା ଦେଖିକି ନେଇ ପାରବେ। ଦେଖୁନ୍, ଆପଣମାନେ ଯଦି ଆସବେ ବେଲେ ବି ଏନ୍ତା ବସିକିରି ଆରାମ ସେ ବସିକିରି ଆପଣମାନେ ଏନ୍ତା ବସିକି ନେଇ ପାରବେ। ଦେଖୁନ୍, ତାଙ୍କର ଦୁକାନକେ ବହୁତ ବଢ଼ିଆ ସମସ୍ତଙ୍କର ଲାଗି ବ୍ୟବସ୍ଥା କରିଦେଇଛନ୍। ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ଯେନ୍ଟା କି ସମ୍ବଲପୁର ନନ୍ଦପଡ଼ାରେ ଶିବାନୀ ମେହେର ନାନୀଙ୍କର ଦୁକାନ। ଦେଖୁନ୍, କେତେ ସାରା ଷ୍ଟକ୍ ଆଭେଲେବଲ ଅଛି। ବିହା ବରପନ ଲାଗି ଯେନ୍ ମାନେ ଖୁଜୁଛନ୍ ବଢ଼ିଆ ଶାଢ଼ୀ, ତାଙ୍କର ଦୁକାନ ବେଷ୍ଟ ଦୁକାନ, ଆପଣମାନେ ଆସିକି ଘିନିକି ନେଇ ପାରବେ ସମ୍ବଲପୁରରେ। ତାରପରେ 500ରୁ ଷ୍ଟାର୍ଟ କରମା। ଶାଢ଼ୀ ଦେଖମା ନାଇଁ, 500ରୁ। ଶାଢ଼ୀ ଦେଖମା ଏଛେନ୍। ହେ କି ନାଇଁ? ଯେନ୍ଟା ସବୁବେଲେ ଷ୍ଟକରେ ରହିସି ଆମନୁ। ସବୁବେଲେ ଆଭେଲେବଲ ଏଟା ଷ୍ଟକ୍ ଥିସି ନାଇଁ? ଷ୍ଟକରେ ରହିସି ଦେଖୁନ୍। ଏଟାର ପ୍ରାଇସ୍ କାଣା ରହୁଛି? ମାତ୍ର 500। ମାତ୍ର 500 ଟଙ୍କାରେ ଦେଖୁନ୍ ଶାଢ଼ୀ ଆପଣମାନେ ଘିନି ପାରବେ। ଦେଖୁନ୍, ବିହା ପର୍ବର ଲାଗି। ଏଟା ମାନେ ଅନଲାଇନ ପଠାସନ୍ କି ନାଇଁ? ଏଟା ବି ଅନଲାଇନ ହଉଛି। ଅନଲାଇନ। ଗୁଟେ ପିସ୍ ନାଇଁ ହେବା, ଡବଲ ପିସ୍। କମ ସେ କମ ଚାରଟା ନା। ଚାରଟା, ଆଟଲିଷ୍ଟ 2000 ର ଅର୍ଡର ହେବାର କଥା। 2000 ର ଅର୍ଡର ହେବାର କଥା। ଦେଖୁନ୍, ଏଟା ଅନଲାଇନ ବି ମଗେଇ ପାରବେ, ଲେକିନ୍ ଚାରଟାର ଦୁଇଟା, ତାର ମାନେ 2000 ଟଙ୍କାରେ ଅର୍ଡର ହେବାର କଥା। ବ୍ଲୁରେ ଅଛି। ରିଟର୍ନ ନାଇଁ ହୁଏ। ଏଟା ରିଟର୍ନ ନାଇଁ ହୁଏ, ଦେଖୁନ୍। ରିଟର୍ନ ଏକ୍ସଚେଞ୍ଜ ନାଇଁ ହୁଏ। ଏଟା ନାଇଁ ହୁଏ, ଦେଖୁନ୍। ମାତ୍ର 500 ଲେଖା ଦେଖୁନ୍ ଶାଢ଼ୀ ଖୁଜୁଥିବେ କାହିଁ ନା ପାନ୍ ଦେଖୁନ୍। ହେଲେ ଶିବାନୀ ମେହେର ନାନୀଙ୍କ ଦୁକାନ ଦେଖୁନ୍, 500 ଟଙ୍କା କହିଲେ କି ସତ୍ ନାଇଁ। ତାର କଲର ଅପସନ ସବୁ 500। ତାଙ୍କର ଦୁକାନେ ଏତ୍କି ଶସ୍ତାରେ ମିଲି ଯାସି ଶାଢ଼ୀ, ଆପଣ ଯେନ୍ ରେଞ୍ଜର ଯେନ୍ତାଟା ଖୁଜବେ। ଦେଖୁନ୍। କେତେ ବଢ଼ିଆ ଶାଢ଼ୀ। ଶାଢ଼ୀ। ମାତ୍ର ଏଟା ଆଞ୍ଚଲ ଦେଖୁନ୍। 700 ଟଙ୍କାରେ ଦେଖୁନ୍, ଏଟା ଆଞ୍ଚଲ ଆଉ ବଡି ଦେଖୁନ୍, କେତେ ବଢ଼ିଆ ଶାଢ଼ୀ। କପଡ଼ା ବି ପୁରା ଫାଇନ୍ ରହେବା ଏଟା ଦେଖୁନ୍। ବଣ୍ଡଲ ବାଟେ ଏଟା ମିଲିଯିବା। ସବୁ କଲର ମିଲବା ଏଟା। ସବୁ କଲର ଅପସନ ଆଭେଲେବଲ। ମାନେ ବି ନେବାର୍ ଲାଗି ଚାହିଁବେ ବେଲେ ବି ତାଙ୍କୁ ବି ମିଲିଯିବା। ତାଙ୍କର ଲାଗି ବି ହୋଲସେଲ ଆପଣମାନେ ନେବାର୍ ଲାଗି ଚାହୁଁଛନ୍ ବେଲେ ହୋଲସେଲ ରେଟ୍ ଆପଣମାନେ ନେଇ ପାରବେ। ଏଟା ବି ଦେଖୁନ୍ ତାର କଲର। 700 ଟଙ୍କା ଦେଖୁନ୍, ମାତ୍ର 700 ଟଙ୍କା ଲେଖା ଦେଖୁନ୍, ଯେନ୍ କଲର ଖୁଜବେ ଆଭେଲେବଲ ଅଛେ। ବହୁତ ଫାଇନ୍ କ୍ୱାଲିଟିର ଶାଢ଼ୀ। ଦେଖୁନ୍, ମେରୁନରେ, ଅଙ୍ଗନବାଡ଼ି ଶାଢ଼ୀ କଲେ ବି ଚଲବା ଏଟା। ଅଙ୍ଗନବାଡ଼ି ଶାଢ଼ୀ କଲେ ବି ଚଲବା। ଦେଖୁନ୍, 700 ଟଙ୍କା। ଏଟା ଗୋଟେ ଦେଖୁନ୍, ବ୍ଲୁ କଲର। ଏଟା ଗୋଟେ କଲର ଅଛେ, ଦେଖୁନ୍। ଏଟା ସବୁ 700ର କଲର। 700 ଲେଖା ଦେଖୁନ୍, ଏଟା 700ର ରେଞ୍ଜ। ବିହାଘର ସିଜନରେ କମ୍ ଦାମିକିଆ ଶାଢ଼ୀ ବେଶୀ ଚଲୁଛେ, ସେଥିଲାଗି ବୋଲି ଦେଖୁନ୍। 1200 ଟଙ୍କା ଦେଖୁନ୍। ଗୋଟେ ନୂଆ ଡିଜାଇନ ହେଇଛେ ଦେଖୁନ୍, କେତେ ବଢ଼ିଆ। ବହୁତ ସୁନ୍ଦର ଲାଗବା ଏଟା ବି ଦେଖୁନ୍। ମୁଇଁ ଗୁଟେ ଜିନିଷ ବତେଇ ଦଉଛେଁ, ଲୋକ୍ କହେସନ୍ ଅଧିକା କାଁ ହେଲା ଯେ ହେଲା ବୋଲି। ରେଟ୍ 1000 ଟଙ୍କାରେ ବି ମିଲୁଛେ ବୋଲସନ୍। ହଁ। 1000ର ବି ଅଛେ, ଏତାର 1000ର ବି ଅଛି। ଦେଖୁଛନ୍, ସେମାନେ ନିଜେ ବି ଜାନି ପକାବେ। ଅଲଗା ଶାଢ଼ୀ ଅଲଗା ଜାଗାରେ 1000 ଟଙ୍କାରେ ଖୁଜଲା ବେଳକୁ ଡିଫରେନ୍ସ କାଣା ରହିସି। ଆମର ଯେନ୍ ଇ ବାନ୍ଧଟା ଅଛେ, ହଁ। ସବୁଆଡ଼େ କାମ ହେଇଛେ। ହଁ। ଟୋଟାଲ ବାନ୍ଧ ପୁରା ଆଗ ପଛ ସବୁଆଡ଼େ। ସବୁଆଡ଼େ କାମ ହେଇଛେ। ସବୁ ବାନ୍ଧ କାମ ଦେଖୁନ୍। ହଁ, ହେଥିର୍ ଲାଗି ଇଟା 1200। 1200। 1000 ଟଙ୍କାର କାଣା ହେସି, ହାତେ ହାତେ ଛାଣି, ଦୁଇ ଦୁଇ ହାତ ଛାଣି କରି। କହିଛେ 1000। ବାନ୍ଧ ରହିଛି। ସେଟା ବୋଲି ସେଥିରେ 200 ଟଙ୍କା ଡିଫରେନ୍ସ ରହିଯାଇଛି। ଏଇଟା ଦେଖୁନ୍, 1000। ଏଇଟା 1000। ଦେଖଲେ ବି ଜଣା ଯାଉଛି କେତେ ଚଉଡ଼ା ବାନ୍ଧ ଅଛେ ଦେଖୁନ୍। ଲମ୍ବା 12 ହାତ ହେବା। 12 ହାତ। ଦୁଇଟା 12 ହାତ ହେବା। ହଁ। ତ ଏଇଟା ବି ଖୁଲି କରି ଆଜି ଦେଖ। ଯେନ୍ଟା ଟିକେ ଆଗରୁ କହୁଥିଲି, ହଁ। ସେ ଜିନିଷଟା ଏଇଟା। ଏଇଟା ଦେଖୁନ୍, ବହୁତ ଡିଷ୍ଟାନ୍ସରେ ଅଛେ, ଏତ୍କି ବାନ୍ଧ ଫିନିସିଂ ନା, ସେଟା ଯେତ୍କି କ୍ୱାଲିଟି ଲାଗୁଛେ। ହେଥିର୍ ଲାଗି ରେଟ୍ ଅନ୍ତର ଅଛି। ମାତ୍ର 200 ଟଙ୍କା, ହେତ୍କି ବି ନାଇଁ ଭାବୁନ୍ କି। ମାତ୍ର 200 ଟଙ୍କାର ଡିଫରେନ୍ସ। 200 ଟଙ୍କା କି ନା, ଦେଖୁନ୍, ଆପଣ ଯେନ୍ଟା ପସନ୍ଦ ଲାଗୁଛେ ସେଟା। ଏଇଟା କଲର। ଇତାର ବି କଲର। ଏଇଟା ବି କଲର ବଣ୍ଡଲ ହିସାବରେ ସବୁ କଲର ମିଲବା। କଲର ଆସିବ, ଦେଖୁନ୍, ଗୋଲ୍ଡେନ ସାଇନିଂ ଆଉଛେ, ଦେଖୁନ୍ କେତେ ବଢ଼ିଆ ସୁନ୍ଦର ଦିଶୁଛେ। ଏଇଟା ଗୋଟେ ଦେଖୁନ୍, ଆହୁରି 12ର। 1200ର କଲର ଅପସନ। 1200 ଦେଖୁନ୍, କଲର ଅପସନ 1200। 1200ରେ କଲର ବି ଏକ ସେ ଏକ କଲର ଆସିଛି। ଏଇଟା ବି ଦେଖୁନ୍, 1200ର କଲର ଅପସନ। ବହୁତ ବଢ଼ିଆ ସୁନ୍ଦର କଲେକ୍ସନ ଦେଖୁନ୍। ପୁରା 2200 2300ର ଶାଢ଼ୀ ଲେଖାଏଁ ଲାଗବା। ପୁରା ସେ 2000-2500ର ଶାଢ଼ୀ ବି ଦିଶୁଛେ ଦେଖୁନ୍, ଲେକିନ୍ ମାତ୍ର 1200 ଟଙ୍କା ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। କହୁଛନ୍ କି ୟା ଜିନିଷ ଶିବାନୀ ମେହେର ଅଧିକା ରେଟ୍ କରେ। ତାଙ୍କର କ୍ୱାଲିଟି ଲାଗି ରେଟ୍ ରହେ। ଇମ୍ପ୍ରୁଭ ହେଇଗଲାନ କ୍ୱାଲିଟିର, ଯାହାନି ଯେ ବାଛି ବାଛି ରଖୁଛନ୍ କେନ୍ସି ତ ଆପଣ ମାନେ ଡିଫେକ୍ଟିଭ ଶାଢ଼ୀ। କମ୍ପ୍ଲେନ ନାଇଁ ଆଇବାର କଥା। କମ୍ପ୍ଲେନ ନାଇଁ ଆସବାର। ଦେଖୁନ୍, ଏଇଟା ଏଇଟା ତାର ଆଞ୍ଚଲ ଆସବା। ଆପଣ ଦେଖୁନ୍, କାଇଟ ଶାଢ଼ୀ। ପତାଙ୍ଗୀ ଶାଢ଼ୀ ଦେଖୁନ୍, ଏଇଟା ବହୁତ ଦିନ ବାଦ ଦେଖବାର ମିଲଲା, ବହୁତ ସଫା ରହିছে, ବହୁତ ସ୍ମୁଥ ରହିছে ଶାଢ଼ୀ। ସ୍ମୁଥ ରହିଛି, ଡେଲି ୟୁଜ ଖରା ମାସ ଲାଗି ବହୁତ। 1350 ଟଙ୍କା ଦେଖୁନ୍। ଏଟାର ବି କଲର ଅପସନ ସବୁ କଲର। ରାମା ଗ୍ରୀନ କଲରରେ ବି ଆଭେଲେବଲ ଅଛି ଦେଖୁନ୍, ପତାଙ୍ଗୀ ଶାଢ଼ୀ ଦେଖୁନ୍। ଗ୍ରୀନ ଅଛି, ରେଡ୍ ବି ଅଛି ତାର। ଡେଲି ୟୁଜ କରବାର ଲାଗି ବେଷ୍ଟ ଶାଢ଼ୀ। ଖରା ମାସ ହେଲାନ, ବହୁତ ବଢ଼ିଆ ରହିବା ଶାଢ଼ୀ। ଏଇଟା ଗୋଟେ ଦେଖୁନ୍, ରେଡ୍ କଲର ହେଇଛେ, ବହୁତ ୟୁନିକ୍ ଦେଖବାର ମିଲছে। ଚାରଟା ପାଞ୍ଚଟା କଲର ପତାଙ୍ଗୀର ବି ମିଲିଯିବା। ଏଇଟା ଗୋଟେ ଦେଖୁନ୍, କେତେ ବଢ଼ିଆ ସେ ବଡ଼ ଶାଢ଼ୀ ଲେଖା କଲର ଦିଶୁଛେ ଦେଖୁନ୍। ବଡ଼ ଶାଢ଼ୀ ଲେଖା ଲାଗୁଛେ ବି। ପାଟ ଶାଢ଼ୀରେ କଲର ଅଛି, ଦେଖୁନ୍, କଟନ ଶାଢ଼ୀରେ କଲର ଅଛି। ଏଟାର ଦାମ କାଣା ଆସବା? ମାତ୍ର 1700 ଟଙ୍କା। ମୁଇଁ ତ 3000 ଯାକ ହେବେ କେଁ ବୋଲେ ଦେଖୁନ୍, 1700 ଟଙ୍କାର ଶାଢ଼ୀ ଟିକେ ଦେଖୁନ୍। ଏଇଟା ହେଲା ଆଞ୍ଚଲ। ଆର୍ ବଡି ଦେଖୁନ୍। ଫୁଲ ବଡି। 1700 ଟଙ୍କା କହିଲେ କିଏ ସଦ୍ ନାଇଁ କରନ୍ ଦେଖୁନ୍। ହେଲେ ତାଙ୍କର ଦୁକାନେ ମିଲି ଯାଉଛି ଦେଖୁନ୍ ଏଇଟା। ୟୁନିକ୍ ପ୍ୟାଟର୍ନରେ। ଏଇଟା ବି ଦେଖୁନ୍, କେତେ ବଢ଼ିଆ କଲର ଦିଶୁଛେ ଦେଖୁନ୍। ମଠା କଲର। ଏଇଟା ତ 2500 ଉପରେ ନାଇଁ ହେଇଥିବା। ନା, ଏଇଟା ବି 1700। ଏଇଟା ବି 1700 ଅଛି। ଦେଖୁନ୍, ଆଞ୍ଚଲଟା ବି ଦେଖୁନ୍ କେତେ ସୁନ୍ଦର। କେତେ ସୁନ୍ଦର କାମ ହେଇଛେ ଦେଖୁନ୍, କେତେ ହେଭି କାମ ହେଇଛେ ଦେଖୁନ୍। 1700 ଟଙ୍କାରେ ଦେଖୁନ୍। ଫୁଲ ବଡି ଦେଖୁନ୍। ବିଶ୍ୱାସ ନାଇଁ କରନ୍ ଦେଖୁନ୍, ପୁରା ପାଟ ବାଇ ଚମକୁ ହେଲେ ତାର ପ୍ରାଇସ୍ 1700 ଟଙ୍କା। ଏଇଟା ଗୋଟେ କଫି କଲର ନାଇଁ, ଇଏ ଅରେଞ୍ଜ। କେନ୍ତା ବଢ଼ିଆ କାମ ମାନେ ହେଇଛେ ଦେଖୁନ୍। ପୁରା ବଢ଼ିଆ କଲର କମ୍ବିନେସନ ହେଇଛେ। ଜବରଦସ୍ତ ଦିଶୁଛେ ଏଇଟା ହେଲା ଦେଖୁନ୍ ଆଞ୍ଚଲ। କପଡ଼ା ବି ପୁରା ଫାଇନ୍ ଅଛେ ଏଇଟାର ବି ଦେଖୁନ୍। ବହୁତ ବଢ଼ିଆ ଦିଶୁଛେ। ଏଇଟା ବି 1700। ଏଇଟା ବି 1700 ଆସବା। ମାତ୍ର 1700 ଟଙ୍କା। ଗୋଟେ ଦେଖୁଛେ। ତିରଙ୍ଗା ଧଡ଼ି। ବହୁତ ଡିମାଣ୍ଡ ହେ ଏଇଟା ତିରଙ୍ଗା ଧଡ଼ି। ତିରଙ୍ଗା ଧଡ଼ି ଦେଖୁନ୍ ଏଇଟା। ତିନିଟା କଲର ରହୁଛେ ବୋଲି। ତିରଙ୍ଗା ଧଡ଼ି। ଆର୍ ନବକୁଠି ବି, କୁଠି ମାନେ କାମ ହେଇଛେ। ଅଛି। ଟାଇପର ଏଇଟା ଡିଜାଇନ ବି ଅଛି। ଏଇଟା ଦେଖୁନ୍, ଏଇଟା ତ 4000 ନୁ କମ୍ ନାଇଁ ହେଇଥିବା। ଏଇଟା ବି ମାତ୍ର 1700 ଟଙ୍କା। ଏତ୍କି ଶସ୍ତାରେ। ଦେଖୁନ୍, ବିଶ୍ୱାସ ନାଇଁ କରନ୍, ଦେଖୁନ୍, 1700 ଟଙ୍କାର ଶାଢ଼ୀ ଟିକେ ଦେଖୁନ୍, ଖୁଜବେ ବେଲେ ବି କାହିଁ ନା ପାନ୍, ହେଲେ ତାଙ୍କର ଦୁକାନେ ଦେଖୁନ୍, 1700 ଟଙ୍କା ଦେଖୁନ୍, ଆଜକା ପୁରା ସେଲ୍‌ରୁ ବି ମହା ସେଲ୍ ଦେଖୁନ୍, 1700 ଟଙ୍କାର ଶାଢ଼ୀ ଟିକେ ଦେଖୁନ୍। ଖୁଜି ଖୁଜି ଆସବେ ତାଙ୍କର ଦୁକାନକେ, ହେଲେ ତାଙ୍କର ଆଡ୍ରେସଟା ଫେର୍ କହି ଦଉଛେ, ସମ୍ବଲପୁର ନନ୍ଦପଡ଼ା। ଆପଣମାନେ ବହୁତ ଶସ୍ତାରେ ଶାଢ଼ୀ ଘିନବାର୍ ଲାଗି ଚାହୁଁଛନ୍ ବେଲେ ତାଙ୍କର ଦୁକାନେ ଜଲଦି ଆସୁନ୍। ନାଇଁ, ନାଇଁ, ଏଇଟା 2000, 2000। ତାପରେ ଆଉ ଟିକେ ଉପର ରେଞ୍ଜକେ ଯିବା। ଟିକେ ଅପର ରେଞ୍ଜ ଯିବା। ଦେଖୁନ୍। ଆରେ ଏଇଟା ମାନେ ଦେଖ, ଛୋର। ଏଇଟା ଦେଖିଦିଅ। ହଁ, ଏଇଟା ଗୋଟେ ଦେଖୁନ୍, ସପ୍ଟା ଡିଜାଇନ, ଏଇଟା ଗୋଟେ ଦେଖୁନ୍, ହାଫ ହାଫ ଡିଜାଇନ ଅଛି। 1900 ଟଙ୍କା। 1900 ଟଙ୍କା ଦେଖୁନ୍, କେତେ ବଢ଼ିଆ। ଏଇଟା ବି ବହୁତ ଭାଇରାଲ ଡିଜାଇନ ହେ। ଲେକିନ୍ ଲେନ୍ଥ 12 ହାତ ନାଇଁ ବାହାରେ। ନାଇଁ ବାହାରେ, ଟିକେ ଛୋଟ ରହେବା। ଇ ବାକି 1700 ଟଙ୍କାର ଶାଢ଼ୀ 12 ହାତ ରହେବା। ଲେକିନ୍ ଇତାର ଇଥି 12 ହାତ ନାଇଁ ରହେ। ଯେ ଯେନ୍ ଲେନ୍ଥ ଖୁଜି ପାରଲା ଦେଖୁନ୍, ଯାହା ବି ଯେନ୍ ପସନ୍ଦ। ଏଇଟା ଗୋଟେ ଦେଖୁନ୍। 2000 ଟଙ୍କା। 2000 ଟଙ୍କା ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, କଲରଫୁଲ ଶାଢ଼ୀ, ପୁରା ବହୁତ ବଢ଼ିଆ ହାତ ବୁନା ଶାଢ଼ୀ ସବୁ ଏଇଟା। ଏଇଟା ଗୋଟେ ଦେଖୁନ୍। ଏଇଟା ହେଲା ଆଞ୍ଚଲ। ଏଇଟା ବି ଦେଖୁନ୍। ଆର୍ ବଡି। 2600 ଟଙ୍କାରେ। 2600 ଟଙ୍କା ଦେଖୁନ୍, ପୁରା ସେ 4000 ଟଙ୍କା ଶାଢ଼ୀ ଯେନ୍ତା କଲର କମ୍ବିନେସନ ଅଛି, ହେନ୍ତା ଦିଶୁଛେ। ଏଇଟା ଗୋଟେ ଦେଖୁନ୍। ତାଜମହଲରେ। 1900 ଟଙ୍କା ଆସବା। ତାଜମହଲରେ ଆସିଛି, 1900ରେ। ତାରପରେ ଦେଖମା। ଶାଢ଼ୀର କଲର କା ଦେଖୁନ୍ କେନ୍ତା ଲାଗୁଛେ। ସେ 6-7 ହଜାର ଟଙ୍କା ଶାଢ଼ୀ ଯେନ୍ତା କଲର କମ୍ବିନେସନ ହେନ୍ତା ଦିଶୁଛେ। ମେହେନ୍ଦି କଲର ଅଛେ। 2800 ଟଙ୍କାରେ। 2800 ଟଙ୍କା ଦେଖୁନ୍। ଏନ୍ତା ଶାଢ଼ୀ 2800 ଟଙ୍କାରେ ବି ମିଲୁଛେ ଦେଖୁନ୍। ଆପଣମାନେ କହେଲେ କି ସଦ୍ ନାଇଁ କର। ଯେତ୍କିରେ ଛାଡୁଛେ ହେତ୍କିରେ ଦଉଛନ୍ କେଁ ବୋଲସନ୍, ଲେକିନ୍ ଦଉଛନ୍, ତାକୁ ଦୁକାନକେ ଆପଣମାନେ ଆଇବେ। ହେତ୍କିରେ ହିଁ ଦିଆ ହଉଛେ। ବହୁତ ଲୋକ୍ କ୍ୱେଶ୍ଚନ କରସନ୍, ଯେତ୍କିରେ କହୁଛନ୍ ଦେସନ୍ କେଁ ବୋଲି ଦେଖୁନ୍, ଲେକିନ୍ ଦିଆ ହେସି। ଯେନ୍ଟା ଯେତେ ଦେଖା ହଉଛେ ଭିଡିଓରେ ହେତ୍କିରେ ହିଁ ଦିଆ ହଉଛେ। ହେତ୍କି ରେଞ୍ଜରେ ହିଁ ଦିଆ। ଏଇଟା ହେଲା ଆଞ୍ଚଲ। 1900 ଟଙ୍କା। ବଡି ଦେଖୁନ୍। ଯେନ୍ଟା ହାତୀ ଶାଢ଼ୀ 1900 ଟଙ୍କା। ଏଇଟା ଷ୍ଟକ୍ ଆଉଟ୍ ଯଦି ଥିବା ହେଲେ ନାଇଁ ଦେବାର୍। ପରଭା ଶାଢ଼ୀ ଦେଖୁନ୍, ଲାଇଟ୍ କଲର ଉପରେ ଅଛେ। ଲାଇଟ୍ କଲର ଉପରେ ଅଛେ। ଲାଲ ଧଡ଼ି ଆଞ୍ଚଲ। କେତେ ସୁନ୍ଦର ଆଞ୍ଚଲ ବି ଦେଖୁନ୍, ସେ ବଡ଼ ଶାଢ଼ୀ ଲେଖା ଆଞ୍ଚଲ ଦେଇଛେ। ବଡ଼ ଶାଢ଼ୀ ଲେଖା ଆଞ୍ଚଲ ବି ଆଏବା। ମାତ୍ର 2700 ଟଙ୍କା। 2700 ଟଙ୍କା ଦେଖୁନ୍, ପରଭା ଶାଢ଼ୀ ଧଡ଼ି ଥାଇକି ଦେଖୁନ୍, କେନ୍ କ୍ୱାଲିଟିର ଶାଢ଼ୀ ଦେଖୁନ୍। 2600 ଟଙ୍କା ଦେଖୁନ୍, ମେହେନ୍ଦି କଲର ଅଛେ। ଆଞ୍ଚଲ ବି ଦେଖୁନ୍। ଆର୍ ବଡି ଦେଖୁନ୍, ବହୁତ ବଢ଼ିଆ ଦେଇଛେ, 2600 ଟଙ୍କା। ଏଇ ଟାଇପର ତ କେତନି କେତେ ବାହାରବା, ଦେଖଉଥିଲେ ସରେ ନାଇଁ। ଭିଡିଓଟା 10ଟା ବନାଲେ ଭିଡିଓ ବି ନା ସରେ, ଲେକିନ୍ ଆପଣମାନେ ଭିଜିଟ୍ କରୁନ୍। ଆମେ ସବୁ ଭେରାଇଟିର ଟିକେ ଟିକେ ଦେଖେଇ ଦେସୁଁ, ଆଇଡିଆ ଟିକେ ଦିଆ ହେଇସି, ଆପଣମାନେ ଏନ୍ତାର ମିଲସି, ଆପଣମାନେ ଆସିକି ଦୁକାନ ନେବେ। 2800 ଟଙ୍କା ଦେଖୁନ୍। 2300। 2300 ଟଙ୍କା? 2800 ନେଲେ ବି ଚଲବା, ଦେଖୁନ୍ ଯେନ୍ କାମ ହେଇଯାଇଛେ। ଶାଢ଼ୀ ଚଏସ୍ କରିକି ହ୍ୱାଟ୍ସଆପରେ ଫଟୋ। 2400? ତାପରେ ହ୍ୱାଟ୍ସଆପ୍। ହୋସ୍ ଉଡ଼ି ଯିବା ଦେଖୁନ୍ ଯେନ୍ ରେଟ୍ ହେ ପୁରା ଶୁନିକରି। ତାର ଆଗରୁ ଆଉ ଗୁଟେ ଜିନିଷଟେ ମୁଇଁ ଦେଖାବାର୍ ଲାଗି ଚାହେଁ। ଆଜି ଦେଖାବାର୍ ଲାଗି ଭୁଲି ଗଲି। ଏଟା ତ ବହୁତ ଅର୍ଡର ଆଉଛେ, ମତେ ତ ଫେସବୁକରେ ମେସେଜ ମାନେ କରୁଛନ୍, ଏନ୍ତା ଶାଢ଼ୀ ଅଛେ କେଁ ବୋଲି ଦେଖୁନ୍। ଆମର ବେଙ୍ଗଲୋରୀ ଟିସୁ। ହଁ। ନବକୁଠିରେ ଆସିଯାଇଛେ। ବେଙ୍ଗଲୋରୀ ଟିସୁ ନବକୁଠିରେ। ନବକୁଠିରେ। ଦେଖୁନ୍, 1, 2, 3, 4, 5, 6, 7, 8, 9। 9, ନବକୁଠି। ମାଛର ଅଛେ, ଶଙ୍ଖ ଅଛନ୍, ପଦ୍ମ ଅଛେ, ଘୋଡ଼ା ଅଛେ, ଫୁଲ ଅଛେ, ଚକ୍ର ସବୁ ଅଛେ। ମୟୂର ଅଛନ୍, ସବୁ। ଇଟା ନବକୁଠିରେ। ଏଟା ସେ ଫୁଲ ଟିସୁ ପାଇ ଯାଇଛେ ସମ୍ବଲପୁରୀର। ସମ୍ବଲପୁରୀର ଫୁଲ ଟିସୁ ଏନ ଦିଶେ। ହେ ଡିଜାଇନ ଅଛେ। ବେଙ୍ଗଲୋରୀ ଟିସୁ ହେ। ବେଙ୍ଗଲୋରୀ ଟିସୁ। ଇଟା ମାତ୍ର 2000 ଟଙ୍କା ରେଟ୍ ଅଛେ। ମୋର୍ ପାଖେ 1600 ଟଙ୍କାରୁ ବି ଶୁରୁ ହେସି, କପଡ଼ାର କ୍ୱାଲିଟି। ଜାନିକରି ସେଟା। 1600 କପଡ଼ା ଧରବେ, ହାର୍ଡନେସ୍ ଆଏବା। ଏଇଟା ପୁରା ସଫ୍ଟ ଆଏବା। ସଫ୍ଟ ଆସବା। 2500 ଟଙ୍କାର ବି କ୍ୱାଲିଟି ଆଏ। ଯେ ଯେନ୍ ରେଟ୍ ସବୁବେଲେ ଦେଖା। ଏଇଟା 1600। ଏଇଟା 1600 ଟଙ୍କା। ଏଇଟା 2000, ଏଇଟା 1600 ଟଙ୍କା ଦେଖୁନ୍। 16ର ନୂଆଟା। ପଇସା ଜାନି କାମ ହେ। ଏ ଡବଲ ଧଡ଼ିରେ ଅଛେ, ଫେର୍ ଦେଖୁନ୍, ପଶାପାଲି ଡିଜାଇନ ଅଛେ, ଏଇଟା ହେଲା ଦେଖୁନ୍, ଆଞ୍ଚଲ ଟେରାକୋଟାରେ କାମ ହେଇଛେ। ଆଉ ବଡି ଦେଖୁନ୍, 1600 ଟଙ୍କା। 1600 ଟଙ୍କା। ମାତ୍ର 1600। ପୁରା ହୋଲସେଲ ନୁ ବି ଶସ୍ତା ପଡୁଛେ ଦେଖୁନ୍। ଏଇଟା ଦେଖୁନ୍। ଏଇଟା ସେ ଆମେ ଯେନ୍ ସମ୍ବଲପୁରୀ ପଞ୍ଚମପଲ୍ଲୀ ପାଟ ଯେନ୍ ନାଇଁ ଦେଖୁଁ କେଁ? ହେ ମଡେଲ। ହେ ମଡେଲଟା ଅଛେ। ଦେଖୁନ୍, ଆଞ୍ଚଲରେ ଦେଖୁନ୍। ବହୁତ ବଢ଼ିଆ କ୍ୱାଲିଟି ବାଲା ଦିଶୁଛେ ଦେଖୁନ୍ ଆଞ୍ଚଲ। ଆଞ୍ଚଲ ଯେନ୍ତା ଦେହେ ହେନ୍ତି। ବଢିଆ ଦେଖୁନ୍। ମାତ୍ର 2500 ଟଙ୍କା। ମାତ୍ର 2500 ଟଙ୍କା ଦେଖୁନ୍, କେନ୍ କ୍ୱାଲିଟିର ଶାଢ଼ୀ ଦେଖୁନ୍, ପୁରା ଫୁଲ ଟିସୁ ପାଇ ଦେଇଛେ। ସବୁ ନବକୁଠିର ସବୁ କଲର ଅପସନ ମାନେ ଅଛେ। ଏଟା 2000 ନାଇଁ? ଇଏ ସବୁ 2000। ନବକୁଠିର 2000। ଏଇଟା 2000। ଏଇଟା 2000। ଯେନ୍ କଲର ନେବେ ଦେଖୁନ୍। ଏଇଟା 2000। ଦେଖୁନ୍। ମହାସେଲ୍ ଦେଖୁନ୍, 2000। ଏଇଟା 2500 ଟଙ୍କାର ଦେଖୁନ୍, ଟେରାକୋଟାରେ 2500 ଟଙ୍କାରେ ବହୁତ ଡିମାଣ୍ଡ ଏଇଟା। କେତନି କେତେ ଡିମାଣ୍ଡ। ଯାହା ହେଲେ ବି ନା ପୁରେ ଏଇଟା ଦେଖୁନ୍। ଯାହା ହେଲେ ଆମର ପାଖେ ନାଇଁ ପୁରେ। ଯାହା ନି ପହଞ୍ଚିଲା କି ତବେ ଆରେ ଦିନ ଜାଗା ନାଇଁ ଥାନ ଦେଖୁନ୍, ତାକୁ ଷ୍ଟକ୍। 1600 ଟଙ୍କା। 1600 ଟଙ୍କାରେ ଦେଖୁନ୍। ଦେଖୁନ୍, ଏଇଟା ଗୁଟେ ଦେଖୁନ୍, ଏଇଟା ବି ପଞ୍ଚମପଲ୍ଲୀ ଡିଜାଇନର ଅଛେ। କେହି କହି ନାଇଁ ପାରନ୍ ଅରିଜିନାଲ ପିନ୍ଧିଛନ୍ କି ଡୁପ୍ଲିକେଟ ପିନ୍ଧିଛନ୍। ଏଟାର ପ୍ରାଇସ୍ କାଣା ଆସବା? ମାତ୍ର 2500। ଏଟା ତାର ଆଞ୍ଚଲ ଦେଖୁନ୍। ଆମେ 12-13 ହଜାର ଦେଖିଥିଲୁ, ଦେଖୁନ୍, ମାତ୍ର 2500ରେ କେନ୍ କ୍ୱାଲିଟିର ଦେଖୁନ୍ ପଞ୍ଚମପଲ୍ଲୀ। ଦେଖୁନ୍, ଆଞ୍ଚଲ ଦେଖୁନ୍ କେନ୍ତା ଲାଗୁଛେ, ଦେହଟା ଦେଖୁନ୍। ବାହାଦୁରିଆ ଯେନ୍ ପୁରା କଲେକ୍ସନ ପୁରା ଥୁଇ ଦଉଛନ୍, କେ ଜାନି ବି ନା ପାରନ୍, ହାତେ ଧରଲେ ବି ନା ଜାନି ପାରନ୍। ଏଟା ମାତ୍ର 2500 ଟଙ୍କା। 2500 ଟଙ୍କା ଦେଖୁନ୍। କପଡ଼ାର କ୍ୱାଲିଟି କେ ଦେଖୁନ୍ କେନ୍ତା ଲାଗୁଛେ। ବହୁତ କ୍ୱାଲିଟି ଦିଶୁଛେ। ଇଟା ଆମର ବେଙ୍ଗଲୋରୀ ସିଲ୍କ ନୁହେଁ, ଇ 2500ର। କାଣା କହେସ? ପଟୋଲା ସିଲ୍କ କହେସନ୍ ଇଟା। ପଟୋଲା ସିଲ୍କ। ହଁ। ପଟୋଲା ସିଲ୍କ ଦେଖୁନ୍, ଆପଣମାନେ ନେଇ ପାରବେ। ଏଟାର ବ୍ଲାଉଜ ପିସ୍ ୱାର୍କ ରେ। ଏ ବ୍ଲାଉଜ ପିସ୍ ୱାର୍କ ବି ଆଇବା। ଏଟା ପ୍ରାଇସ୍ 2500 ନା ଏଟା ବି? ଏଟା ବି। Same price. ଦେଖୁନ୍, ଏନ୍ତା ଏନ୍ତା ଆଣ୍ଟିକ୍ ଡିଜାଇନ ମାନେ ଖୋଜୁଥିବେ କାହିଁ ନା ଆମର। ଦେଖୁନ୍। ମତେ ତ ଇ ଶାଢ଼ୀର ଆଇଡିଆ ନାଇଁ ନ। ହଁ। ଯେନ୍ଟା ପବ୍ଲିକ ଡିମାଣ୍ଡ କରୁଛନ୍ ସେଟା ଆସୁଛେ ଖାଲି। ମୁଇଁ ବେଙ୍ଗଲୋରୀ ସିଲ୍କ ଭାବୁଥିଲି। ଏଟା ପଟୋଲା ସିଲ୍କ। ପଟୋଲା ସିଲ୍କ ଦେଖୁନ୍। ନୂଆ ନୂଆ ଆସିଛେ। ଏଟାର ଆଉ ଗୁଟେ ଫେମସ୍ ଡିଜାଇନଟେ ମୁଇଁ ଦେଖଉଛେ। ସେଇଟା ଦିଅ। ଦେଖୁନ୍, ଏଟା ବି ପଟୋଲା ସିଲ୍କ। ହଁ। ଏତ୍କି ଡିମାଣ୍ଡ ହେ, ହଁ। ଆମେ ପୁରେଇ ନାଇଁ ପାରୁ ଇ ସବୁକେ। ଭିଡିଓରେ ତମେ ଦେଖାଲେ ମାତ୍ର କି ତାର ଫୋନ୍ ଆଇବା ଯେ, ବୁକିଂ ଆଇବା ଯେ, ପୁରେଇ ବି ନାଇଁ ପାରୁ। ଇଟା ଗୁଟେ ଦେଖୁନ୍। ଭାଇରାଲ ଶାଢ଼ୀଟେ। ଇଟା ଭାଇରାଲ ଶାଢ଼ୀଟେ। ଇଟା କମ୍ପାନୀ ଫାର୍ଷ୍ଟ ଟାଇମ୍ ଦେଇଛେ, ଖାଲି ସାମ୍ପଲ ଗୁଟେ ପଠେଇଛେ। ହଁ। ଦେଖୁନ୍, କେତେ ପୁରା ଟ୍ରେଡିଶନାଲ ୱାର୍କ ମାନେ ହେଇଛେ ସବୁ ଦେଖୁନ୍। ଦେଖୁନ୍, ଇଟା ବ୍ଲାଉଜ ପିସ୍ ହେ। ୱାର୍କ ଦେଖୁନ୍। ଇତାର ଦେହଟା ଦେଖୁନ୍ କେନ୍ତା ଅଛେ। ଆଞ୍ଚଲ ବି ହେଇଛେ, ପୁରା ଦେଖବାର୍ ଲାୟକ ହେଇଛେ ଆଞ୍ଚଲ ଦେଖୁନ୍। ମାତ୍ର 2000 ଟଙ୍କା। ଏଡ଼କି ବଡ଼ ଶାଢ଼ୀ 2000ରେ? 2000 ଟଙ୍କା। ମୁଇଁ 3000, 3500 କହେବି ବୋଲିରେ ଦେଖୁନ୍। ପଟୋଲା ସିଲ୍କ। ବ୍ଲାଉଜ ପିସ୍ ୱାର୍କ ହେବା ଦେଖୁନ୍, ପଟୋଲା ସିଲ୍କ। ଫଲ୍ସ ବି ଲଗାବାକେ ନା ପଡ଼େ, ଫଲ୍ସ ବି ଲଗାବେ। ଆଉ ଇଟା ନାଇଁ ନୁହେଁ କି ପଛାଡ଼େ ଜରି ଲଗାବା। ହଁ। ଇଟା ଫଲ୍ସ ଲଗାଲା ଏନ୍ତାନ ବି ଲାଗିଛେ। ଷ୍ଟାର୍ଟିଂରୁ ଲାଷ୍ଟ। ମାତ୍ର 2000 ଟଙ୍କା ଦେଖୁନ୍, କେନ୍ କ୍ୱାଲିଟିର ଶାଢ଼ୀ ତାକର ଦୁକାନରେ ମିଲି ପାରବା। ଇଟା ଦେଖୁନ୍। ଇଟା ବି ପଟୋଲା ସିଲ୍କ ହେ। ଇଟା ବି ମାତ୍ର 2500 ଟଙ୍କା। 2500। କାମ ଜାନିକରି ଦାମ ହେ। ଦାମ ଜାନିକରି କାମ ହେ। ଇଟା ହେଲା କଲେକ୍ସନ। ଲେକିନ୍ ଇଥି ସବୁ ଶିପିଂ ଚାର୍ଜ ଲାଗବା। ଶିପିଂ ଚାର୍ଜ ଲାଗବା, ଯେନ୍ ଅର୍ଡର କରବାର ଲାଗି ଚାହୁଁଛନ୍, ଶିପିଂ ଚାର୍ଜ। ନୋ ଫ୍ରି। ଆଗ ଫ୍ରି ଥିଲା, ଏ ଫ୍ରି ନାଇଁ ନ। 2500 ଟଙ୍କା ବାଲାରେ ସବୁଥି ଶିପିଂ ଚାର୍ଜ ଲାଗବା। 50 ଟଙ୍କା ଲେଖା ଲାଗବା, ବେଶୀ ବି ନାଇଁ ଲାଗେ। ତାପରେ ଆମେ ଯିମା ଆଉ ଟିକେ ହେଭି ରେଞ୍ଜ କେ। ଇଟା ମାତ୍ର ଦେଖୁନ୍, 6300 ଟଙ୍କାରେ ଆଏବା। ଆମକୋସି ଡିଜାଇନ, ଏନ୍ତା ଡିଜାଇନ ବି? ହଁ। ଏଟା ତ ଏଟା ଅରିଜିନାଲ ସମ୍ବଲପୁରୀ ଆଜ୍ଞା। ସମ୍ବଲପୁରୀ ଏଟା 8000 କି 9000 କହେବେ ବୋଲେ ଦେଖୁନ୍, ଯେନ୍ କାମ ହେଇଛେ ଦେଖୁନ୍, ମାତ୍ର 6000 କେତେ କହିଲେ କି? 300 ଟଙ୍କା। 6300 ରେ ମୁସ୍କିଲ ହେ ଦେଖୁନ୍ ଡିଜାଇନ। ଆଜି ଗୁଟେ ଦେଖାମି ଲିପି ଶାଢ଼ୀ। ଲିପି ଶାଢ଼ୀ। ଲିପି ଶାଢ଼ୀ। ଦେଖୁନ୍। ଇଟା ଗୁଟେ ଦେଖୁନ୍। ଇଟା ସବୁ ୟୁନିକ୍ ୟୁନିକ୍ ଡିଜାଇନ ମାନେ ଦେଖଉଛେ। ଆଣ୍ଟିକ୍ ଡିଜାଇନ ଦେଖୁନ୍, ଖୁଜୁଥିବେ ନା ଆପଣ କଲେକ୍ସନ। ମାତ୍ର 5000 ଟଙ୍କାରେ ଆଏବା କଲେକ୍ସନଟା ଦେଖୁନ୍। କେତେ ବଢ଼ିଆ ଦିଶୁଛେ ଦେଖୁନ୍, ମାତ୍ର 5000। ତାର ଧଡ଼ି ବି ଟିକେ ଦେଖୁନ୍, ଅଲଗା ଅଛେ ଦେଖୁନ୍। ଧଡ଼ି ଗୁଟେ ଷ୍ଟାର, ଷ୍ଟାର ଗୁଟେ ଅଛେ, ବୁଟି ଡିଜାଇନ ଟାଇପ ର। ତାର ଆଞ୍ଚଲ ବି ଦେଖୁନ୍ କେନ୍ତା ଲାଗୁଛେ। ବହୁତ ବଢ଼ିଆ ଅଛେ ପୁରା, ବହୁତ ବଢ଼ିଆ କ୍ୱାଲିଟି ବାଲା କାମ ହେଇଛେ। ଦେଖୁନ୍। ମାତ୍ର 5000 ଟଙ୍କାରେ ଆଏବା। 5000 ଟଙ୍କାରେ ଦେଖୁନ୍ ଏଇ କଲେକ୍ସନଟା। ତାରପରେ ଦେଖୁନ୍ ଏଇଟା ଗୁଟେ। ଏଟା ଏ କଲସ ଡିଜାଇନ ଗୁଟେ ଦେଖୁନ୍। ହଂସ ଡିଜାଇନ। କଲସ ଡିଜାଇନ ଗୁଟେ। ହଂସ କଲସ ଦୁଇ ତିନି କାମ ହେଇଛେ। ଟିକେ ଲାଷ୍ଟ ତକ୍ ସ୍କିପ୍ ନାଇଁ କରବେ। ଏକ ସେ ଏକ ଶାଢ଼ୀ ଦେଖା ହେବା, ଲିପି ଶାଢ଼ୀ ବି ଦେଖା ହେବା। ଖାଲି ଆପଣ ୱେଟ୍ କରିଥାଉନ୍। ଆଉ ବି କିଛି ଦେଖା ହେବା ନୂଆ ନୂଆ ୟୁନିକ୍ ୟୁନିକ୍। ଆଞ୍ଚଲ। ତା ବଡିରେ ଦେଖୁନ୍। ଦେଖୁନ୍। 4600 ଟଙ୍କା। ମାତ୍ର? ମାତ୍ର, with blouse piece. Blouse piece. Double ଧଡ଼ି, ଏନ୍ତା ଧଡ଼ି ଅଛେ। ବ୍ଲାଉଜ ପିସ୍ ରେ ୱାର୍କ ବି ଅଛେ। ୱାର୍କ ବି ଅଛେ, 4600 ଟଙ୍କାରେ। 4600 ଟଙ୍କାରେ। ମୁଇଁ ତ 5500 କି 6000 କହେବେ କେ ବୋଲି ଦେଖୁନ୍, ମାତ୍ର 4600 ଟଙ୍କାରେ ଦେଖୁନ୍, ବିଶ୍ୱାସ ନାଇଁ ଲାଗେ ଏତ୍କି ଶସ୍ତାରେ ଏନ୍ତା ତାକର ଦୁକାନେ ମିଲୁଛେ ବୋଲି। ଆମକୁ କହିଥିଲେ, ହଁ। ଏଟା ସ୍ପେଶାଲି ଦେଖଉଛେଁ। ହଁ। ଟସର ଶାଢ଼ୀ। ଟସର। ଟସର। ଯେ ସେ ମଠା। କୋଷା ପୋକ ଯେନ୍ ନାଇଁ। ହଁ, କୋଷା ପୋକର। ହଁ। ପିଓର ହେ। ପିଓର ଟସର ଦେଖୁନ୍, ଆମେ ଶୁନିଥିଲୁ, ଦେଖି ନାଇଁ थे, ଲେକିନ୍ ଦେଖୁନ୍, ଟସର ଶାଢ଼ୀ ଯେନ୍ଟା ତାର ମାନେ କୋଷା ପୋକରେ ଯେନ୍ ନା ବନସି ଏଟା। ପିଓର ହେ। ପିଓର ବାଲା ଦେଖୁନ୍, ଟସର। ଟସର ହେ। ଦେଖୁନ୍, ଟସର ବ୍ଲାଉଜ ପିସ୍ ନା ଆସେ। ବ୍ଲାଉଜ ପିସ୍ ନା। ଟସର ପାଟ ଯେନ୍ କହେସନ୍। ଇଟା ସେଟା। ହଁ, ଇଟା। ସବକନୁ ମହଙ୍ଗା ବେଲେ ଇଟା ରହେ। ଇଟା ହିଁ ସେଟା ପାଟ। ଟସରରୁ ଆଉ ବଢ଼ି କରି ଆଉ କିଛି ନାଇଁ ନ। ଇଟା ବହୁତ, ଇଟା ସୂତା ଗୁଟେ ଗୁଟେ ବି ବହୁତ କିମତି ହେ ଭାବ। ଡିମାଣ୍ଡିଂ ଶାଢ଼ୀଟା ଇଟା ସବୁଥିରୁ। ଆର୍ ରେଟ୍ ବି ଏକଦମ ଗଜବ ରେଟ୍ ହେ। କେତେ ରେଟ୍? 6500। ମାତ୍ର? ମାତ୍ର। ମୁଇଁ ତ 15-20 ହଜାର କହେବେ କେଁ ବୋଲେ ଦେଖୁନ୍, 6500ରେ ଏତ୍କି ବଢ଼ିଆ ଶାଢ଼ୀ। 6500ରେ ଟସର। ଟସର ପାଟ ଦେଖୁନ୍। ବିଶ୍ୱାସ ନାଇଁ ଲାଗେ ଦେଖୁନ୍, ଏତ୍କି ଏତ୍କି ଶସ୍ତାରେ ଏନ୍ତା ମିଲସି ବୋଲି, ଲେକିନ୍ ଭିଡ଼ିଓ ଯେନ୍ ଦିନ ବନା ହେଲା, ଦେଖ, ଏନ୍ତା ଚମକେଇ ଦେସନ୍, ସେଥିଲାଗି ବୋଲି ଆପଣମାନେ ତାଙ୍କର ଦୁକାନ ବେଶୀ ଆସନ୍। ଇଟା ନୁହେଁ, ଯେନ୍ଟା କହୁଛୁଁ ହେଟା ଦେମୁ। ଗ୍ୟାରେଣ୍ଟି ହେ। ଯେତେ କହୁଛୁଁ ଦେମୁ। ବାକି ଯାହାର ଆଖ୍ ତାହାର ପାଗ ଏଇଟା। ହଁ। ଇଟା ଦେଖୁନ୍, ଡବଲ ଧଡ଼ି ମାନେ ଦେଖୁନ୍, କପଡ଼ାର କ୍ୱାଲିଟିକେ ଦେଖିକରି ନେବେ। ଲୋକ୍ 4800, 4700, 4500 କହୁଛନ୍, ମୁଇଁ ହେନ୍ତି ନାଇଁ କହେ। 5200, ଫୁଲ୍ ଗ୍ୟାରେଣ୍ଟି, କଲର ଗ୍ୟାରେଣ୍ଟି। 120 ସୂତା। 120 ସୂତା। ଫୁଲ୍ ଗ୍ୟାରେଣ୍ଟି ଦେଇକରି କହୁଛେଁ, ଯଦି କଲର ଛାଡ଼ିଗଲା, ହଁ, ଆଉ ଗୁଟେ ଇନକେ ଆସିକରି ନେବେ। ଆନି ଉଠେଇଦେବେ ସିଧା। ହଁ, ଫୁଲ୍ କଲର ଗ୍ୟାରେଣ୍ଟି। ପୁରା ଗ୍ୟାରେଣ୍ଟି ଶାଢ଼ୀ ଦେଖୁନ୍, ମାତ୍ର 5200 ଟଙ୍କାରେ ଦେଖୁନ୍। ଇଟା ଦେଖୁନ୍, କୋଣାର୍କ। କୋଣାର୍କ। ବହୁତ ଭାଇରାଲ ଡିଜାଇନ ଥିଲା ମୋର୍। ମୁଇଁ ବହୁତ ଆଗରୁ ଇଟା କୋଣାର୍କ ମାନେ ବହୁତ ଦେଖଉଥିଲି। ହଁ, ଆଗରୁ ତ କୋଣାର୍କ ଶାଢ଼ୀ ବେଲେ ତ ଶିବାନୀ ମେହେର ନାନୀର ଦୁକାନ ଫେମସ ଥିଲା। ମୁଇଁ ଟିକେ ଇହାଦିନ କୋଣାର୍କ ପ୍ୟାଟର୍ନକେ ଟିକେ ଟିକେ ଚେଞ୍ଜ କରୁଛେଁ ତ। ଅପଗ୍ରେଡେଡ କରା ହଉଛି ଇହାନି। ମାତ୍ର 4300 ଟଙ୍କାରେ। ଏତ୍କି ଶସ୍ତାରେ? ହଁ। ବିଶ୍ୱାସ ନାଇଁ ଲାଗେ ଦେଖୁନ୍, କୋଣାର୍କ ଶାଢ଼ୀ ଦେଖୁନ୍, ମାତ୍ର 4300ରେ। କୋଣାର୍କ ଚକ୍ର ଶାଢ଼ୀ। ଦେଖୁନ୍। ବଢ଼ିଆ ଲାଗୁଛେ। Same rate. 4300ରେ। ହଁ। ପୁରା ହୋଲସେଲ ନୁ ବି ଶସ୍ତା ପଡୁଛେ। ଦେଖୁନ୍, ଏଟା 6000 7000 ନୁ କମ୍ ନାଇଁ କିନା, ଲେକିନ୍ ଦେଖୁନ୍, ଦେଖୁନ୍। 4300। ଟେରାକୋଟା। ଟେରାକୋଟା। ରାମା ଗ୍ରୀନ। ଟେରାକୋଟା ବୋଲୁଛେଁ, ଏଇଟା ଫୁଲ ଶାଢ଼ୀ। ହଁ। ଟେରାକୋଟା ଏନ୍ତା ଦିଶୁଛେ। ହଁ। ରାମା ଗ୍ରୀନ କଲରରେ ଅଛେ। ବହୁତ ବଢ଼ିଆ ଦିଶୁଛେ। ମାତ୍ର 4000 ଟଙ୍କା। କେତେ ବଡ଼ ଶାଢ଼ୀ ଦେଖୁନ୍, ମାତ୍ର 4000 ଟଙ୍କାରେ। ଏଇଟା ଦେଖୁନ୍, କେତେ ବଢ଼ିଆ ଡବଲ ଧଡ଼ି, ତାର ଦାମ କେତେ କହିଲେ? 5200। ମାତ୍ର? ଇଟା ଗୁଟେ ଦେଖୁନ୍। ସିଙ୍ଗଲ ଧଡ଼ିରେ ଅଛେ। ତାଜମହଲ। ତାଜମହଲ ଡିଜାଇନ। ଏନ୍ତା ଶାଢ଼ୀ ତ ଜାନି ବହୁତ ଭାଇରାଲ ହଉଛି। ଆର୍ ରେଟ୍, ହଁ, ଗଜବ ରେଟ୍ ହେ। ଖୁଜୁଥିଲେ ବି ନାଇଁ ମିଲେ। ଏଟା ତ 7000 ହେଇଥିବା ତାଜମହଲ ଡିଜାଇନ ଯେନ୍ତା ଅଛେ। ମାତ୍ର 5100 ଟଙ୍କା। ଏତ୍କି ଶସ୍ତାରେ? ହଁ। ତାଜମହଲ ଡିଜାଇନ ଦେଖୁନ୍, କେତେ ଚଉଡ଼ା ଧଡ଼ି ଟ୍ରେଣ୍ଡିଂରେ ବି ଅଛେ। ଦେଖୁନ୍, 5100 ଟଙ୍କାରେ ଦେଖୁନ୍, ଖୁଜୁଥିବେ କାହିଁ ନା ପାନ୍। ଆପଣମାନେ ଘିନି ପାରବେ ଶିବାନୀ ମେହେର ନାନୀଙ୍କର ଦୁକାନ। ଇଟା ଗୁଟେ ଦେଖୁନ୍। ଆପଣମାନେ ଏନ୍ତା ଭିଡ଼ ଲାଗ୍ସି ତାଙ୍କର ଦୁକାନକେ, ଯେବେ ଆସବେ ଆପଣମାନେ ଆସିକି ଘିନି ପାରବେ। ଇଟା ଗୁଟେ ଦେଖୁନ୍, ଶାଢ଼ୀ। ଇଟାର ଆଉ ଗୁଟେ ପିଙ୍କ କଲର ବି, ଗ୍ରୀନ କଲର ଅଛେ। ଇଟା ରାମା ଗ୍ରୀନ ହେ। ରାମା ଗ୍ରୀନ। ସେଟା ଏଟା ଗ୍ରୀନ ଅଛେ ପୁରା। ବଟର ଗ୍ରୀନ ହେ। Parrot green. Parrot green. ଏଟା ହେଲା ଆଞ୍ଚଲ। ଦେଖୁନ୍, ଆଞ୍ଚଲ ଦେଖୁନ୍, ବ୍ଲାଉଜ ପିସ୍ ବି ଆଏବା। ରେଟ୍ ଶୁନବେ ହେଲେ ଚମକି ଯିବେ। ବଢ଼ିଆ ହେଇଛେ। କାଣା ଆସବା? ମାତ୍ର 6000 ଟଙ୍କା। ଏତ୍କି ଶସ୍ତାରେ? ଏତ୍କି ଶସ୍ତାରେ। କପଡ଼ାର କ୍ୱାଲିଟି ବି ଏକ ନମ୍ବର ଆଏବା। ନିଜେ ଏବେ ଟଚ୍ କରିକି ନେବେ। ନାଇଁ, ନାଇଁ। ଆଉ ଗୁଟେ ଦେଖୁନ୍, ଡବଲ ଧଡ଼ି ବହୁତ ଦେଖାସନ୍। 120, 120, ପୁରା ସାଇନିଂ, ଇଟା ପେଟା। ଯେନ୍ଟା ସମ୍ବଲପୁରୀ ଶାଢ଼ୀର ଏକ ନମ୍ବର ସୂତା ଯେନ୍ଟା। କୋଣାର୍କରେ। ଇଟା ଦେଖୁନ୍। ଏଟା ହେଲା ଆଞ୍ଚଲ। ଆଉ ତାର ବଡିଟା ଦେଖୁନ୍। ଇଟା ବଡିଟା ମାତ୍ର 6000 ଟଙ୍କା। 6000 ଟଙ୍କା ଦେଖୁନ୍, କୋଣାର୍କ। ଲାଷ୍ଟ ଶାଢ଼ୀ ଦେଖାମି। ଆଜିର ଲାଷ୍ଟ। ମୋର୍ ପାଖେ ତ ବହୁତ ଶାଢ଼ୀ ଏନ୍ତି ଅଛେ କି ମୁଇଁ ଦେଖଉଥିମି ବେଲେ ସରେ ନାଇଁ। ଲିପି ଶାଢ଼ୀ ଦେଖାମି ବୋଲଛେଁ, ଲିପି ଶାଢ଼ୀ ଦେଖାମି। କଷ୍ଟମର ତ ବହୁତ ଅଛନ୍, ନାଇଁ ତ ଆଉ ବି ଭିଡିଓ ଦେଖେଇ ପାରିଥିତେ, ଲେକିନ୍ ଯେନ୍ଟା କହିଛନ୍ ଦାଦା, ସେଟା ଦେଖା ହେବା। ଲିପି ଶାଢ଼ୀ। ତ ଆଜିର ଲାଷ୍ଟ କଲେକ୍ସନ ଦେଖମା। ଗୁଟେ ମିନିଟ୍ ଟିକେ ଖାଲି ଛାଣି ଦଉନ୍, ତାପରେ ଦେଖେଇଦେମା। ଭିଡ ଦେଖୁନ୍। ବସୁନ୍ ଟିକେ। ଦେଖୁନ୍, ଇଟା ଲିପି ଶାଢ଼ୀ। ଲିପି ଶାଢ଼ୀ ଦେଖୁନ୍। ଓଡ଼ିଆ ବର୍ଣ୍ଣ ଲିପି ଶାଢ଼ୀ। ଶାଢ଼ୀର କ୍ୱାଲିଟି ଦେଖୁନ୍, ତାପରେ ମତେ କହେବେ। ଓଡ଼ିଆର ଅକ୍ଷର ଅ ଆ ସବୁ ଅଛି ଦେଖୁନ୍। ଏ ଦେଖୁନ୍, ତାର ଆଞ୍ଚଲ ବି ଦେଖୁନ୍। ଆଞ୍ଚଲ ବି ପୁରା ଦେଖବାର ଲାୟକ ଅଛି ଦେଖୁନ୍। ଅ, ଆ, କ, ଖ ସବୁ ଲେଖା ହେଇଛେ। ଅ, ଆ ସବୁ ଅଛି। ହର୍ଷେଇ, ଦୀର୍ଘ, ହ୍ରସ୍ୱ, ଦୀର୍ଘ ସବୁ ଅଛି। ବୁନକର କେ ତାରିଫ କରବାର ପଡବା। ଦେଖୁନ୍, ଯେନ୍ ତାର ବାନ୍ଧ କାମରେ ଯେନ୍ କାମଟେ କରିଛେ ଦେଖୁନ୍, ଲିପି ଶାଢ଼ୀ। ଏଟା ବି ମାଛ ଧଡ଼ିରେ ନ୍ୟୁ ପ୍ୟାଟର୍ନରେ। ଆଗରୁ ଲିପି ଶାଢ଼ୀ ଦେଖିଥିବେ। ଲେକିନ୍ ବହୁତ ସାଇନିଂ ହଉଛି ଦେଖୁନ୍। ଇଟା ନୂଆ ପ୍ୟାଟର୍ନରେ ବନା ହେଇଛେ, ମାଛ ଧଡ଼ି କରା ହେଇଛେ। 2025ର ଅପଡେଟେଡ୍ ମଡେଲ ଦେଖୁନ୍। ପୁରା ପାଟ ବାଇ ଚମକୁଛେ, କେତେ କ୍ୱାଲିଟି ଦେଇଛେ ଦେଖୁନ୍ ଶାଢ଼ୀଟା। ୱିଥ୍ ବ୍ଲାଉଜ ପିସ୍ ବି ଅଛି। ବ୍ଲାଉଜ ପିସ୍ ବି ଆସବା। ଏଟାର ପ୍ରାଇସଟା କାଣା ରହବା? ଇଟା ମାତ୍ର ଏଟା 8000 ଉପରେ ହେଇଥିବା ଯେନ୍ କ୍ୱାଲିଟି ଦେଇଛେ। 6800 ଟଙ୍କା। ଏତେ ଶସ୍ତାରେ? ଏତ୍କି ଶସ୍ତାରେ। ଦେଖୁନ୍, ବିଶ୍ୱାସ ନାଇଁ ଲାଗେ, ଏତ୍କି ଶସ୍ତାରେ ତାଙ୍କର ଦୁକାନରେ ଆପଣମାନେ ଘିନି ପାରବେ। ବହୁତ ବଢ଼ିଆ ବଢ଼ିଆ କଲେକ୍ସନ ଅଛେ। ଆଉ କଲେକ୍ସନ ଦେଖାମି ବେଲେ ଭିଡିଓର ଆଉ 2 ଘଣ୍ଟା ବନାଲେ ବି ନାଇଁ ସରେ, ସେଥିଲାଗି ବୋଲେ ଆପଣ ଯେତ୍କି ଜଲ୍ଦି ହେବା ତାଙ୍କର ଦୁକାନକେ ଭିଜିଟ କରୁନ୍ ଯେ ଆଉ ବି କଲେକ୍ସନ ଦେଖି ପାରବେ। ଆଉ ଇ ଶାଢ଼ୀ ଯେନ୍ମାନେ ଅନଲାଇନ ମଗାବାର୍ ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟ ପଠେଇକରି ଆଡ୍ରେସ ପେମେଣ୍ଟ ଦେଲା ବାଦ ଆପଣଙ୍କୁ ଏ ଶାଢ଼ୀଟା ପହଞ୍ଚି ଯିବା। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ କରୁନ୍। ଏଇ ଭିଡିଓ ଯଦି ଆପଣ ଫେସବୁକ୍ ଦେଖୁଛନ୍, ପେଜକେ ଫଲୋ କରୁନ୍। ତ ଏ ଭିଡିଓ ଏଣ୍ଡ କର୍ମା, ଫେର୍ ନେକ୍ସଟ ଭିଡିଓ। ଜୟ ମା ସମଲେଇ।